କାଁ ଗୋ ମାମୁଁ? ଘାତକୀ ଐରୀ ରିପୁ ଯେହ୍ନେ ଘାରି ଘନ ଘନ ନିଶ୍ୱାସ ଛାଡୁଛି। ଘାତକୀ ହେଲେ ଯେ ଶବର, ଶବରର ଐରୀ ହେଲେ ଯେ ମୃଗୁଣୀ, ମୃଗୁଣୀର ରିପୁ ହେଲା ଯେ ସିଂହ। ମା, ଏତେ ନିଶା ରାତି କିଏ ଗୁଟେ ଆସିଛନ୍, ଆଉ ଆମର୍ ବାର୍ ଦୁଆରେ ସିଂହ ବଲିଆ ସଁ ସଁ ଫଁ ଫଁ କରି କରି ଆବାଜ କରୁଛନ୍ ବୋଲୁଛେଁ। ଏ ମା, ସିଂହ ଏତେ ରାତି କାହିଁ ଆବେ? ସେ ଜଙ୍ଗଲର ଜନ୍ତୁ ଅଛେ, ଜଙ୍ଗଲରେ ଥିବେ, ଏତେ ରାତି କାହିଁ ଆବେ ଏତେ ରାତି? କିଏ ଗୁଟେ ଏତେ ନିଶା ରାତି ଆସିଛନ୍ ବୋଲୁଛେଁ। କମଲା କାନ୍ତ ବାହନ ଭକ୍ଷଧାରୀ ହେଲେ ଏ ଜାଣ, ତାରାପତି ମସ୍ତକରେ ରହନ୍ତା। ବାରିଜ ଐରୀ ବୈରୀ କି ରିପୁ ନିଜଟି ପାରୁସେ ରହନ୍ତା। ନଣନ୍ଦେ ଲୋ, ଏ ମତେ ରାଧା ରାଧା ବୋଲି ଡାକନ୍ତା। ମାମୁଁ, କମଳାକାନ୍ତ ବାହନ ଭକ୍ଷଧାରୀ ହେଲେ ଜାଣ, ତାରାପତି ମସ୍ତକରେ ରହନ୍ତା। କମଳା ହେଲେ ଯେ ଲକ୍ଷ୍ମୀ, ଲକ୍ଷ୍ମୀଙ୍କର କାନ୍ତ ହେଲେ ଯେ ବିଷ୍ଣୁ, ବିଷ୍ଣୁଙ୍କର ବାହନ ହେଲା ଯେ ଗରୁଡ଼, ଗରୁଡ଼ର ଭକ୍ଷ୍ୟ ହେଲା ଯେ ସର୍ପ, ସେହି ସର୍ପଧାରୀ ହେଲେ ଯେ ମହାଦେବ। ଯଦି ମହାଦେବ ଆସିଥାନ୍ତା, ତାଙ୍କର ଲଲାଟ ପଟରେ ଅର୍ଦ୍ଧଚନ୍ଦ୍ର ବିରାଜମାନ କରିଥାନ୍ତା। ମା, ମହାଦେବ ହେଲେ ଏତେ ନିଶା ରାତି ଆମର ଘରକେ କାହିଁ ଆସବେ? ଏ ମା, ସେ ମହାଦେବ ତ କୈଳାସ କୋଣରେ ଯୋଗ ଧ୍ୟାନରେ ବସିଥିବା ବାବା ଇହାଦେ। ଦେଖ ତ, ଏତେ ନିଶା ରାତି ଆମର ଘରକେ କିଏ ଗୁଟେ ଆସିଛନ୍ ଯେ। ସନକ ଜନକ ତିନି ଏକ ମୁଖ, ଚାରି ବେଦ ତନୁ ଶୁଭୁଛି। ସନକ ଜନକ ତିନି ଏକ ମୁଖ, ଚାରି ବେଦ ତନୁ ଶୁଭୁଛି। ନଣନ୍ଦେ ଲୋ, ଏ ମତେ ରାଧା ରାଧା ବୋଲି ଡାକୁଛି। ମାମୁଁ, ସନକ ଜନକ ତିନି ଏକ ମୁଖ, ଚାରି ବେଦ ତନୁ ଶୁଭୁଛି। ସନକର ଜନକ ହେଲେ ଯେ ବ୍ରହ୍ମା, ତିନି ଆର ଏକ ହେଲା ଯେ ଚାରି। ବ୍ରହ୍ମାଙ୍କର ଚାରିଟି ମୁଖ ଥାଏ, ଚାରି ମୁଖରୁ ଚାରି ବେଦ ଉଚ୍ଚାରଣ କଲା ପରି ଶୁଭୁଛି। ମା, ବ୍ରହ୍ମା ହେଲେ ଏତେ ନିଶା ରାତି ଆମର ଘରକେ କାହିଁ ଆସବେ? ଏ ମା, ଯଦି ବ୍ରହ୍ମା ହେଲେ ବୋଲେ ତାଙ୍କର ଶଙ୍ଖ ବାଜତାନ ଆର୍ ଚକ୍ର କିଞ୍ଜିରିତାନ। ହଏ ଗୋ, ଏତେ ନିଶା ରାତି କିଏ ଗୁଟେ ଆସିଛନ୍ ବୋଲୁଛେଁ। ଇମା ରାଧିକା ବୋଇଲେ କାହିଁରି ଚୋର, ଆର୍ ପର ଘରେ ପଶୁ ନିଶା ରାତ୍ରର। ବିଡ଼ମ୍ବନ ବାକ୍ୟ କହୁ ତୁ କେତେ, ବିଡ଼ମ୍ବନ ବାକ୍ୟ କହୁ ତୁ କେତେ, ମରଣକୁ ଭୟ ନାହିଁ ତୋର ଚିତ୍ତେ, ପଳା ଯା ଭଗବାନ। ଆର୍ ଜାଣିଲେ ନଣନ୍ଦ ମୋର ଦେବେ ଅପବାଦ, ଇମା ଜାଣିଲେ ନଣନ୍ଦ ମୋର ଦେବେ ଅପବାଦ। ହେ ମୋର ନଣନ୍ଦ, ହେ ମୋର ତ ସଙ୍ଗତରେ ଛନ୍ତି ଶୋଇ। ସଖା, ମାଇ ଘରେ ଆମକୁ କାଁ ବୋଲୁଛନ୍? ଚୋର ମାକଡ଼ ବୋଲଛନ୍। ଆଏ, ଏତ୍କି ରାତି ମୋର ଭଞ୍ଜା କାହିଁ ଆସବେ? ଚୋର ମାକଡ଼ ହେଇଥିବେ ବୋଲଛନ୍। ବାହାରକେ ଏତେ ଦେଖତେ କି ଆଇକେ, ତାପରେ ଆମକୁ ଚୋର ମାକଡ଼ ବୋଇଲେ ହେତା। କିଏ ଝରକା ଆଡ଼େ ଢୁକେକି ଟିକେ ଦେଖତେ। ଶ୍ରୀକୃଷ୍ଣ ବୋଲନ୍ତି ଚୋର ନ ହୋଇ, ନନ୍ଦ ଯଶୋଦାଙ୍କ ତନୟ ମୁଇଁ। ଏ ନଣନ୍ଦକୁ ଭୟ ନ କର ମନେ, ଏ ନଣନ୍ଦକୁ ଭୟ ନ କର ମନେ, ନିଦ୍ରା ଘାରି ଅଛି ତିନି ଭୁବନେ, ଗୋପନ ରଣରେ ଯେତେ। ଗୋପୀକୁ ଛାଡ଼ିଣ ସର୍ବ ଚେତନ, ରାଧା ମାଇ ଗୋ ରାଧା ମାଇ, କୀଟ ପତଙ୍ଗ ସହିତେ ଗୋ ରାଧା ମାଇ। ନା ଗୋ ମାମୁଁ, ମା ଯଶୋଦା ମାତାର ପୁଅ ବୋଲୁଛନ୍। ସେ ବାବୁକେ ତ 2.5 ବରଷ ହଉଛେ, 2.5 ବର୍ଷିଆ ପିଲା ଏତେ ନିଶା ରାତି କାହିଁ ଆସବେ ଗୋ? ତମକୁ ବିଶ୍ୱାସ ଲାଗୁଛେ? ମା, ସେ ବାବୁ ତ ତାକର ମାର କୁଲେ ଶୁଇଥିବେ। ଦେଖ ତ, ତମକୁ ବିଶ୍ୱାସ ଲାଗୁଛେ? ହେ ରାଧିକା ବୋଇଲେ କହୁ ତୁ ମିଛ, 2.5 ବରଷ ପୁଅ ଶ୍ରୀବତ୍ସ। ଏକାନ୍ତ ହୋଇ ସେ ଆସିବେ କାହିଁ? ଏକାନ୍ତ ହୋଇ ସେ ଆସିବେ କାହିଁ? ବିଶେଷ ରଜନୀ ଗୋଟି ଅଛଇ, ଫଟୁ ଲମ୍ପଟ ପୁରୁଷ। ଆର୍ ପଲା ଯା ବହନ ଦଣ୍ଡେ ନ ରହିନ, ନୀରଜ ରେ ନୀରଜ। ଜୀବନରେ ଥିଲେ ଆସ ରେ ନୀରଜ। ସଖା, ମାଇ ଘରେ କାଁ ବୋଲଛନ୍ ଆମକୁ? ମୋର୍ ଭଞ୍ଜାକେ 2.5 ବରଷ ହଉଛେ, ଏତେ ରାତି କାହିଁ ଆବେ, ତାକର ମାର କୁଲେ ଶୁଇଥିବେ ବୋଲଛନ୍। ଆଁ? ମୋର୍ ଭଞ୍ଜାକେ 2.5 ବର୍ଷ ହଉଛେ, ସେମାନେ ଏତ୍କି ରାତି କାହିଁ ଆସବେ? ଇହାଛିନ୍ ତ ତାକର ମାର କୁଲେ ସେମାନେ ଶୁଇ ପଡ଼ିଥିବେ ବୋଲଛନ୍। ଆଁ? ବୋଲେ ଛୋଟ ବେଲେ କେନ୍ତା କରିଥିମି ଆମେ ନାଇଁ ଜାନବାର୍ ତାହେଲେ ମାଇ ଘରେ। ମତେ ଛୋଟ ଅଛନ୍ ତାହେଲେ ବୋଲି ଭାବୁଛନ୍। ଆମର ଛୋଟ ବେଲର କରାମତି ଟିକେ କହିଦେମା। ଶ୍ରୀକୃଷ୍ଣ ବୋଲନ୍ତି ସାନ ବଇଲୁ, ତିନି ଦିନରେ ପୁତୁନା ମାଇଲୁ। ଶ୍ରୀକୃଷ୍ଣ ବୋଲନ୍ତି ସାନ ବଇଲୁ, ତିନି ଦିନରେ ପୁତୁନା ମାଇଲୁ। ଅନ୍ତରେ ଚକ୍ଷୁ ଗୋ କଲୁନି ଧନ, ଶକଟା ବାଜିଲା ତାର ଚରଣ ଗୋ, ବଳଭଦ୍ର ତାର ନାମ। ଆମ୍ଭେ ମନ କଲେ କହିପାରୁ ହେଲେ, ଆଗୋ ଆମ୍ଭେ ମନ କଲେ କହିପାରୁ ହେଲେ, ସଜନୀରେ, ଏ ଆମ୍ଭେ ଆଦି ନାରାୟଣ ଗୋ, ଆମ୍ଭେ ଆଦି ନାରାୟଣ। ନା ଗୋ ମାମୁଁ, ମା, 3 ଦିନେ ଷଣ୍ଢ ଶକଟା ମାରିଛେ, ପୁତନା ମାରିଛେ ବୋଲୁଛନ୍। 2.5 ବର୍ଷିଆ ପିଲା ପୁତନାକେ କେନ୍ତା କରି ମାରିଛନ୍ ପଚରେ ଦେଖମା। ହେ କହ ପୁତନାର ପୂର୍ବ ଜନ୍ମ, ହେ କହ ପୁତନାର ପୂର୍ବ ଜନ୍ମ। ବାବୁ ଶ୍ୟାମ ଘନ ଗୋ, ଶ୍ୟାମ ଘନ। କହ ପୁତନାର ପୂର୍ବ ଜନ୍ମ, କହ ପୁତନାର ପୂର୍ବ ଜନ୍ମ। ବାବୁ ଶ୍ୟାମ ଘନ ଗୋ, ଶ୍ୟାମ ଘନ। ଇମା ପୂର୍ବେ ସେ ପୁତନା ନାରୀ, ଥିଲା କାହାର କୁମାରୀ ଗୋ, ଥିଲା କାହାର କୁମାରୀ। ପୂର୍ବେ ସେ ପୁତନା ନାରୀ, ଥିଲା କାହାର କୁମାରୀ ମା, ଥିଲା କାହାର କୁମାରୀ। ତାହିଁ ପାଇଁ ସ୍ତନେ ତାର ବିଷଟାକୁ ଥିଲା ଭରି ଗୋ, ବିଷଟାକୁ ଥିଲା ଭରି। ସେ ବିଷକୁ କରିଥିଲ ପାନ, ସେ ବିଷକୁ କରିଥିଲ ପାନ। ବାବୁ ଶ୍ୟାମ ଘନ ଗୋ, ଶ୍ୟାମ ଘନ। ନାଗୋ ମାମୁଁ, ପୂର୍ବ ଜନ୍ମରେ ସେ ପୁତନା ନାରୀ କାହାର ଝି ହେଇଥିଲା, ଆର୍ କାହାର ଶାପରେ ତାର ସ୍ତନେ ବିଷଟା ଭରିଥିଲା ଯେ, ଯତ ଟିକେ ପଚରି ଆସ। କାଁ ବୋଲଛନ୍ ମାଇ ଘରେ? ସେ ପୁତନା ନାରୀ ପୂର୍ବ ଜନ୍ମରେ କାହାର ଝିଅ ହେଇଥିଲା, ଆର୍ କାହାର ଶାପରେ ତାର ସ୍ତନରେ ବିଷ ରହିଥିଲା ବୋଲଛନ୍। ପୁତନା ପୂର୍ବ ଜନ୍ମରେ କାହାର ଝିଅ ହେଇଥିଲା, ଆର୍ କାହାର ଶାପରେ ପୁତନାର ସ୍ତନରେ ବିଷ ରହିଥିଲା ବୋଲଛନ୍। ଆଗୋ ପୁତନା ଅଟଇ ସ୍ୱର୍ଗ ବିଳାସିନୀ, ଚିତ୍ରାବତୀ ନାମ ଥିଲା। ପୁତନା ଅଟଇ ସ୍ୱର୍ଗ ବିଳାସିନୀ, ଚିତ୍ରାବତୀ ନାମ ଥିଲା। ମୋର ବିଶ୍ୱକର୍ମା ଅଟେ ଜ୍ୟେଷ୍ଠ ଭାମା। ଛାଡ଼ି ଦେ। ଆଗୋ ମୋର ବିଶ୍ୱକର୍ମା ଅଟେ ଜ୍ୟେଷ୍ଠ ଭାମା। ସଜନୀ ରେ, ଏ ଶୁଣ ମୋର ନବ ଛଇଲା ଗୋ, ଶୁଣ ମୋର ନବ ଛଇଲା। ଦିନେ ଚିତ୍ରାବତୀ ସଖୀଙ୍କ ମେଳେ ନନ୍ଦନ ବନେ ବୁଲୁଥିଲା ବେଲେ, ଦିନେ ଚିତ୍ରାବତୀ ସଖୀଙ୍କ ମେଳେ ନନ୍ଦନ ବନେ ବୁଲୁଥିଲା ବେଲେ, ନନ୍ଦିନୀ ଗାଈ ଦେଖିଲା ସଜନୀରେ ବହୁ ଉପହାସ କଲା ଗୋ, ବହୁ ଉପହାସ କଲା। ଆଗୋ କ୍ରୋଧରେ ବାଟୁଳି ମାଇଲା ପୁଣ, ଗାଈ ଛିରେ ଯାଇ ବାଜିଲା ତତ୍କ୍ଷଣ। କ୍ରୋଧରେ ବାଟୁଳି ମାଇଲା ପୁଣ, ଗାଈ ଛିରେ ଯାଇ ବାଜିଲା ତତ୍କ୍ଷଣ। ନନ୍ଦିନୀ ମୂର୍ଚ୍ଛା ହୋଇଲେ ସଜନୀରେ, ଉଠି କ୍ରୋଧେ ଶାପ ଦେଲେ ଗୋ, ଉଠି କ୍ରୋଧେ ଶାପ ଦେଲେ। ଆଗୋ ଯେଉଁ ସ୍ତନ ଘାତ କଲୁ ରେ ତୁଇ, ସେଇ ସ୍ତନେ ଘାତେ ମରିବୁ ତୁଇ। ଯେଉଁ ସ୍ତନ ଘାତ କଲୁ ରେ ତୁଇ, ସେଇ ସ୍ତନେ ଘାତେ ମରିବୁ ତୁଇ। ଗାଈ ଦେଇଗଲେ ଶାପ, ତେଣୁ କରି ସ୍ତନେ ବିଷ ରହିଥିଲା। ଆଗୋ ତେଣୁ କରି ସ୍ତନେ ବିଷ ରହିଥିଲା। ଯାଇ ଦେଖ ହରିବଂଶ ରାଧା ମାଇ, ଯାଇ ଦେଖ ହରିବଂଶ। ସଖା, ଗାଈର ଶାପରୁ ପୁତୁନାର ସ୍ତନରେ ବିଷ ରହିଥିଲା ରେ ବାବୁ। ଏଟା ହରିବଂଶରେ ପ୍ରମାଣ ଦେଇଛେ। ହେଲା କାଁ ଟିକେ ପଚରା ତ। ହେଲା। ନା ଗୋ ମାମୁ, ମା ଜାଣା ପଚରେ ଦେଲା କହି ଦଉଛନ୍। ଏକଲାଟାର ଭେକଲା ଗୋ, ଆମ ନନୀକେ ନାଇଁ ଉଠାଲେ ନାଇଁ ହୁଏନ। ଇମା ପଲଙ୍କ ପରେ ରାଧା ଥିଲେ ଶୋଇ, ଆର ନଣନ୍ଦ ଭାଉଜ ଏକାନ୍ତ ହୋଇ। ମାଇ ମାଇ ଡାକ କନରେ ଶୁଣି, ମାଇ ମାଇ ଡାକ କନରେ ଶୁଣି, ଚମକି ଉଠିଲେ ଭାନୁ ଦଲଣୀ ପଲଙ୍କ ପରେ ବସି। ଆର୍ ଉଠଲୋ ନଣନ୍ଦ କେତେ ଯାଉ ନିଦ, ନଣନ୍ଦ ମୋର ନଣନ୍ଦ। ଚୋର ଆସିଛି ବଜିଲେ ଲୋ ନଣନ୍ଦ। ଏ ନନୀ, ହେ ଉଠ ତ ରେ। ମା, କାଁ ହେଲା ଲୋ? ମା, କାଁ ହେଲା ବୋଲୁଛ? ହେଲା। ଘର ବୁଡ଼ି ଆଁଠି ପେନ୍ ହେଇଗଲାନ। କାଁ ହେଲା ଯେ? ଏତେ ନିଶା ରାତି କିଏ ଗୁଟେ ଆସିଛନ୍। ଆଉ ଆମର ବାର ଦୁଆରେ ମାଇ ମାଇ, ମାଇ ମାଇ ବୋଲେ ଡାକୁଛନ୍। ହେଲା। ଯ ତ ତାକର୍ ନାଁ ଟିକେ ପଚରି ଆସ। ତାକର୍ ନାଁ କାଁ ପଚରି କରି ଆସମି? ହଏ। ଚାଲ। ଯ। ନା ଗୋ ବାବୁ। କାଁ ହେଲା ଗୋ ନନୀ? ଯେ ନା ଗୋ ପିଲା। କାଁ ହେଲା ଗୋ ଟୁକେଲ? ଯେ ନା ଗୋ ଲୋକ୍। କାଁ ହେଲା ଗୋ ମେହେଜି? ହଏ ଗାଡ଼ସା, ମୁଇଁ ତୋର ମେହେଜି। ମୁଇଁ ତୋର ଲୋକ୍ ଏ। ନାଇଁ ଗୋ, ତୋତେ 14 ବରଷ ହଉଛି। ଆଉ ତୋତେ ବୋଲେ 7। ହେବା ନାଇଁ। ନା ଗୋ ବାବୁ। କାଁ ହେଲା? ତୁମର ନାଁ କାଁ ଟିକେ କହ। ମୋର୍ ନାଁ? ମୋର୍ ନାଁ କୃଷ୍ଣଚନ୍ଦ୍ର। ଆର୍ ମୋର୍ ନାଁ 14-15। ବାବୁ ଆଇଛେ ଗୋପପୁରୁ ଆର୍ ମୁଇଁ ଆଇଛେ ଖପର ଉପରୁ। ତୋର ବୁଆ ଖପର ଉପରେ ଘର ବନେଇ ଦେଇଛେ, ଗାଡ଼ସା, ଖପର ଉପରୁ ଆଇଛୁ। ନା ଲୋ ବହୁ। ଏ ବାବୁ ନାଁ ପରେ କୃଷ୍ଣଚନ୍ଦ୍ର, ତାକର ସାଙ୍ଗେ ଗୁଟେ ମେଲା ଖୋଇଛେ, ତାର ନାଁ ପରେ 14 ଆର୍ 15। ମେଲା ଖୋଇଲେ ବୋଲ ଗୁଟେ କେରେ ବନ୍ଧା ଖାଉ ବୋଲତା। ନା ଲୋ ନନୀ। କୃଷ୍ଣ, ହଁ। ସ୍ୱୟଂ କୃଷ୍ଣ ଭଗବାନ। ହଁ। ମା ନିଜେ କୃଷ୍ଣ ଆମର ଘରକେ ଆସିଛନ୍। ହଏ। ନା ଲୋ ନନୀ। ମା କୃଷ୍ଣ ଭଗବାନର ତ ଯୁଡ଼େ ମା ଲୋ। ଦୁଇଟା। ହଏ। ହଁ। ମା ଗୁଟେ ଦେବକୀ। ଆର୍ ଗୁଟେ? ଆର୍ ଗୁଟେ ଯଶୋଦା। ହଏଲ। ନନୀ ଲୋ, ପ୍ରଭାତ ଯଜ୍ଞ ହଉଥିସି। ହଁ। ନନୀ, ସେ ଯଜ୍ଞ ଠାନେ ଦେବକୀ ଆର୍ ଯଶୋଦା ଘିଚାଟୁନା ଝଗଡ଼ା ଲାଗ୍ସନ୍। କେଁଥି ଲାଗି ଲାଗୁଛନ୍? ଦେବକୀ ବୋଲଛେ କୃଷ୍ଣ ମୋର୍ ଛୁଆ, ଯଶୋଦା ବୋଲଛେ କୃଷ୍ଣ ମୋର୍ ଛୁଆ। ନନୀ, ସେ ଯଜ୍ଞ ଠାନେ ଯାହା ଲୋକ୍ ଥିସନ୍, ତାକର ଝଗଡ଼ାକେ କିହେ ପଟେଇ ନାଇଁ ପାରନ୍। ହଏ। ସେ ସମିଆଥି ସେ ଜାଗା ନିକେ ନାରଦ ପହଞ୍ଚି ଯାଇଛନ୍। ଆର୍ କ୍ୟା ବୋଲଛନ୍? ନାରଦ କାଁ ବୋଲଛନ୍ ଜାନିଛ? ହଏଲ। ନାରଦ ବୋଇଲେ ଗାଲି ଝଗଡ଼ ନାଇଁ ହେବ କଲ କଲ। ହଁ। ନାରଦ ବୋଇଲେ ଗାଲି ଝଗଡ଼ ନାଇଁ ହେବ କଲ କଲ। ହଏଲ। ସୂତ୍ର ବାତ୍ରେ ପଟି ଗଲେ ଇ କଥାଟା ଭଲ୍। ହଁ। ଦେବକୀ ବୋଇଲେ ଭୁଦ ମାସର ଅଷ୍ଟମୀ ଦିନ ରାତି। ହଏ। କୃଷ୍ଣକେ ମୁଇଁ ଜନମ କରିଛେଁ, ଦୁଲକି ଉଠଲା ଛାତି। ହଁ। ସେତ୍କି ବେଲକେ ଜନ୍ମି କୃଷ୍ଣ କଲା କୁଆଁ କୁଆଁ। ହଁ। ଗୋପୁରକେ ନେଲା ବେଲକେ ଦେଖିଛେ ମୋର୍ ବୁଆ। ବଏଲ। ଝିଅର ସାକ୍ଷୀ ବାପ୍ ହେବାଟା ଇ କଥା ନାଇଁ ଭିରେ। ସତ୍ କଥା। ଦୁସରାକେ ଦେଖିଛନ୍ କେ ବୋଲେ ମା ପଚରେଇ ଦେ ମା ଥରେ। ହଏ। ଦେବକୀ ବୋଇଲେ, ମୋର୍ ବୁଆ ତ ନିଜେ ଅଛନ୍ ଦେଖି। ହଁ। ନାରଦ ବୋଇଲେ, ତୁମର ଘରର ଘରର କେଭେ ନେ ହୁଏ ସାକ୍ଷୀ। ହଏ। ନନୀ, ଦେବକୀ ସଭାରେ କଟିଗଲେ। ହଁ। ନାରଦ କାଟିଦେଲେ। ହଏଲ। ଯଶୋଦାକେ ପଚରା ହେଲା। ହଁ। ଯଶୋଦାକୁ ଚାହିଁ ନାରଦ କହଇ, କୃଷ୍ଣ ଜନ୍ମିବା ବେଲରେ, ହଏ। ଜନମ କାଲରେ କେ କେ ଦେଖିଛନ୍ତି କ୍ୟା ପଚାରି ବୁଝିମା ଥରେ ଗୋ ମାତ ଯଶୋଦା ରାଣୀ, ତୁଇ ସାକ୍ଷୀ ରଖିଛୁ କ୍ୟା ଆଣି? ହଁ। ନାରଦକୁ ଚାହିଁ ଯଶୋଦା କହଇ, କୃଷ୍ଣ ଜନ୍ମିବା ବେଲରେ ନିଜେ କୃଷ୍ଣଚନ୍ଦ୍ର ନାଭିକୁ କଲେ ଛେଦନେ, ଯାଇ ତାକୁ ପଚାର, ମୋ ସଙ୍ଗତେ ଆସିଛନ୍ତି ଆୟ। 7-8 ବର୍ଷ ହେଉଥିବା ବେଲେ ପିଲାଙ୍କ ମେଳରେ ରହି ବଏଲା। ସୁଦାମା ସୁବଳ ମଧୁ ଯେ ମଙ୍ଗଳ ସଙ୍ଗେ ଚରାଇଛି ଗାଈ। ହଁ। ଏତେ ସାକ୍ଷୀ ମୋହର, ହଏ। ନିଜେ ଯାଇ ଆଣିଛି ଅଙ୍କୁର। ହଁ। ଅଙ୍କୁରକେ ବି ପଚର ହୋ ଆଜ୍ଞା ବୋଇଲେ ଯଶୋଦା। ହଏ। ନାରଦ ତାହା ବି କାଟିଦେଲେ। ହଁ। ଯଶୋଦା ବି ସଭାରେ କଟିଗଲେ। ବଏଲା। ତିନି ପୁର ଲୋକ ସଭାରେ ଛନ୍ତି ରହି, ଦୁଇଙ୍କ ସାକ୍ଷୀ କଟିଲା। ଶ୍ରୀକୃଷ୍ଣ ହୋଇବେ କାହାର କୁମର, ତାହା ପ୍ରମାଣ ନ ହଇଲା। ହଁ। ଦେବକୀ ବି ନାଇଁ ଜାନି ପାରଛନ୍ ଯେ କୃଷ୍ଣ ମୋର୍ ଛୁଆ ବୋଲିକରି, କିବା ଯଶୋଦା ବି ନାଇଁ ଚିହ୍ନି ପାରଛନ୍ ଯେ କୃଷ୍ଣ ମୋର୍ ଛୁଆ ବୋଲିକରି। ହଁ। ତାକର ମା ମାନେ ଚିହ୍ନି ନାଇଁ ପାରୁଛନ୍ କୃଷ୍ଣ କାହାର ଛୁଆ ଯେ। ହଏ। ତ ଆମର୍ ଘରକେ ନିଶା ରାତି ଆସିଛନ୍, ଆମେ କେନ୍ତା କରି ଚିହ୍ନମା ଯେ ଇଟା ଆମର୍ ଭଞ୍ଜା ଆସିଛନ୍ ବୋଲି? ସତ୍ କଥା ଲୋ। ନନୀ, ବାବୁ କୃଷ୍ଣ ବୋଲିଥିଲେ। ହଁ। କୃଷ୍ଣ ଭଗବାନ କାହାର ଘରନ ଜନମ ହେଇଥିଲେ ଜାନିଛ? କାହାର ଘରନ? କୃଷ୍ଣ ତ ଗଉଡ଼ ଘରନ ଜନମ ହେଇଥିଲେ, ଯେନ୍ଟା କି ନନ୍ଦ ଗଉଡ଼ ବଲସନ୍। ଇ କଥା ସମସ୍ତେ ଜାନିଛନ୍ ଯେ କୃଷ୍ଣ ନନ୍ଦ ଗଉଡ଼ ଘରନ ଜନମ ହେଇଛନ୍ ବୋଲି। ବଏଲା। ତାକର ବଂଶ କାଣା ଜାନିଛ? କାଣା? ତାକର ବଂଶ ହଉଛେ ଯଦୁବଂଶ। ହଏ। ବାବୁ ଯେନ୍ କାଲେ କୃଷ୍ଣ ବୋଲିଛନ୍, ତାକର ଯଦୁବଂଶ କଥା ଟିକେ ପଚରେ ଦେଖମା। ବଏଲା। କେନ୍ତା କୃଷ୍ଣ ଯେ ତାପରେ ଜନା ପଡ଼ିଯିବା। ହଁ। ନନୀ, ହେ ରାଧିକା ବୋଲନ୍ତି ବ୍ରଜମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, କାହାର ଶାପ୍ୟ ଫଳରେ। ହେ ରାଧିକା ବୋଲନ୍ତି ବ୍ରଜମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, ଆର୍ କାହାର ଶାପ୍ୟ ଫଳରେ। ସାରା ଯଦୁବଂଶ ହୋଇଲେ ବିନାଶ, ଆଗୋ ସାରା ଯଦୁବଂଶ ହୋଇଲେ ବିନାଶ। କହିବ ସଭା ମଧ୍ୟରେ ନାରାୟଣ, ଶୁଣିବେ ପଣ୍ଡିତ ଜନ, ଶୁଣିବେ ପଣ୍ଡିତ ଜନ ନାରାୟଣ, ଶୁଣିବେ ପଣ୍ଡିତ ଜନ। ନାଲୋ ନନୀ, ବାବୁ ଘରର ପିଲା ଛୁଆ କେତେଟା ଯେ କହିଦେବେ। ହଁ। ଆର୍ ତାକର ଯଦୁବଂଶ କାହାର ଶାପରେ ଧ୍ୱଂସ ହେଇଥିଲା ଯେ କହିଦେବେ। ହଏଲା। ଆଗକେ କାଣା ହେଇଛେ ଜାନିଛ? କାଣା? ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର୍ ବୁଝାଇ କହିବ ହେ ଚକା ଡୋଲା ଯେ କେଉଁଠାରେ ଥିଲେ ରହି। ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର୍ ବୁଝାଇ କହିବ ହେ ଚକା ଡୋଲା ଯେ କେଉଁଠାରେ ଥିଲେ ରହି। ଭାବଗ୍ରାହୀ, ଭାବଗ୍ରାହୀ ଗୋ ମତେ ଶାସ୍ତ୍ର ମତେ ଦେବ କହି ଗୋ, ଶାସ୍ତ୍ର ମତେ ଦେବ କହି। ନାଲୋ ନନୀ, ତାକର କେନ୍ ପୁତ୍ର ଗର୍ଭୁ ଲୌହ ଜନ୍ମିଥିଲା? ଲୌହ ବୋଲେ କାଣା ଲୋ? ହଁ, ଲୌହ ବୋଲେ ବୁଝି ନାଇଁ ପାରଲ? ନାଇଁ ଲୋ। ଲୌହ ବୋଲେ ଲୁହା। ହଏ। ତାକର କେନ୍ ପୁତ୍ର ଗର୍ଭୁ ଲୁହା ଜନ୍ମିଥିଲା କହିଦେବେ। ହଁ। ସେ କେନ ଥିଲା କହିଦେବେ। ହଁ। ଆଉ ଇଟା କେନ୍ ପୁରାଣ ଥି ଅଛେ, କେତେ ପୃଷ୍ଠା ଥି ଅଛେ, ପଚରେ ଆସ ତ। ବାବୁ ଗୋ। ହଁ, ହେଲା ଗୋ। ତୁମର ଛୁଆ ପିଲା କେତେଟା? କାହା ଶାପେନୁ ତୁମର ଯଦୁବଂଶ ବିନାଶ ହେଇଥିଲା ଯେ କହେବ? କେନ୍ ତୁମର ପୁଅ ଗର୍ଭୁ ଲୁହାଟା ଜନ୍ମିଥିଲା ଯେ କହେବ? ସେ କେନ ଥିଲା ଯେ କହେବ? ତାର ନାଁ କହେବ? ଏଟା କେନ୍ ପୁରାଣ ଥି କେତେ ପୃଷ୍ଠା ଥି ଅଛେ ଯେ କହ ତ। ବାବୁ, ତମର କେତେଟା ପିଲା ଛୁଆ? ଆର୍ ତୁମର କେନ୍ ପୁଅ ଗର୍ଭୁ ଲୁହା ଜନ୍ମିଥିଲା? ଆର୍ କାର୍ ଶାପରୁ ତୁମର ଯଦୁବଂଶ ବିନାଶ ହେଇଥିଲା ବୋଲୁଛନ୍। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଯେତେଟା ଅଟନ୍ତି ମୋହର ପିଲା। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଯେତେଟା ଅଟନ୍ତି ମୋହର ପିଲା ଯେ, ଲକ୍ଷେ 60ଟା କୁମର ପଣ୍ଡରୀକ ତୀର୍ଥେ ଖେଲ ଖେଲୁଥିଲେ। ଆଗୋ ପଣ୍ଡରୀକ ତୀର୍ଥେ ଖେଲ ଖେଲୁଥିଲେ, ମନରେ ହୋଇ ଉସତ ନାରୀଶ, ଶ୍ୟାମେ କରି ନାରୀ ବେଶ। ଶ୍ୟାମେ କରି ନାରୀ ବେଶ, ନାରୀ ଶ୍ୟାମେ କରି ନାରୀ ବେଶ। ମୋର ଲକ୍ଷେ 60ଟା ଖାଲି ପିଲା, ଖାଲି ଲକ୍ଷେ 60ଟା। ପୁରା ତୁଇ ମେସିନ୍ ଥି ଫୁଟା ଫୁଟି କଲୁ କା? ସେ ମୋର ଲକ୍ଷେ 60ଟା ପିଲା ପଣ୍ଡୁରୀ ଭିତରେ ଯାଇକରି ଖେଲୁଥିଲେ, ଉଷ ଥେକରି ସେଇ ପଣ୍ଡୁରୀ ଭିତରେ ଖେଲୁଥିଲେ। ମୋର ଶାମ୍ବ ପୁଅକେ ନାରୀ ବେଶ ଧରି କରି, ଟୁକେଲ ବେଶ ଧରି କରି ସେଇ ପଣ୍ଡୁରୀ ଭିତରେ ଖେଲୁଥିଲେ ରେ ବାବୁ। ଆଗୋ ଏକାଲେ ଦୁର୍ବାସା ମିଳିଲେ ପୁଣ, ଦେଖି ହସି ଦେଲେ ମୋ ପୁତ୍ର ଗଣ। ଏକାଲେ ଦୁର୍ବାସା ମିଳିଲେ ପୁଣ, ଦେଖି ହସି ଦେଲେ ମୋ ପୁତ୍ର ଗଣ। ଋଷି ଅଭିଶାପ ଦେଲେ, ଶ୍ୟାମ ଗର୍ଭୁ ଯେଉଁ ଲୁହ ଜନମିବ। ଆଗୋ ଶ୍ୟାମ ଗର୍ଭୁ ଯେଉଁ ଲୁହ ଜନମିବ, ଯଦୁବଂଶ ହେବ ନାଶ ନାରୀଶ, ଇଟା ଅଟେ ବ୍ରହ୍ମ ଶାପ୍ୟ। ଇଟା ଅଟେ ବ୍ରହ୍ମ ଶାପ୍ୟ ନାରୀଶ, ଇଟା ଅଟେ ବ୍ରହ୍ମ ଶାପ୍ୟ। ଯେତେବେଲେ ପଣ୍ଡୁରୀ ଭିତରେ ମୋର ଛୁଆମାନେ ଖେଲୁଥିଲେ ରେ ବାବୁ, ଇ ଟାଇମରେ ଦୁର୍ବାସା ମହର୍ଷି ଋଷି ଆସିକରି ସେ ଜାଗାରେ ପହଞ୍ଚି ଯାଇଛନ୍। ଦେଖିଦେଲେ ଦୁର୍ବାସା ଋଷି ମୋର ସେ ଶାମ୍ବ ପୁଅକେ। କାଁ ବୋଇଲେ ଜାଣିଛୁ? କାଁ ବୋଇଲେ? ଇଟା ଗୁଟେ ଟୁକେଲଟେ କାଁ ବୋଇଲେ। ଯେତେବେଲେ ଇଟା ଗୁଟେ ଟୁକେଲଟେ କାଁ ବୋଇଲେ, ସେନେ ମୋର ପୁଅମାନେ ଦୁର୍ବାସା ଋଷିକେ ଠଟ୍ଟା କରି ବସିଲେ, ମଜା କରି ବସିଲେ। ଯେତେବେଲେ ଖେଚର କରି ବସିଲେ, ସେନେ ଦୁର୍ବାସା ଋଷି ରିସ୍ମି ହେଇଗଲେ, ଆର୍ ମୋର ପୁଅମାନଙ୍କୁ ଅଭିଶାପ ଦେଲେ। ଦେଇ ଶ୍ୟାମ ଗର୍ଭ ଲୁହା ଜନ୍ମିବା, ଆର୍ ତୁମର ଯଦୁବଂଶ ବିନାଶ ହେବା ବୋଲିକରି ସେନେ ଦୁର୍ବାସା ମହର୍ଷି ଋଷି ଅଭିଶାପ ଦେଇଥିଲେ। କେନ୍ ପୁରାଣରେ ଅଛେ, କେତେ ପୃଷ୍ଠାରେ ଅଛେ ବୋଲୁଥିଲେ। ଜମିନ ଘିନବୁ ରେ ବୁଆ, ତୋର ପର୍ଚା ପଟା ନେ ଦେଖାଲେ କିଏ ଜାନବା? ସତ୍ କଥା, କେନ୍ ପୁରାଣରେ ଅଛେ, କେତେ ପୃଷ୍ଠାରେ ଅଛେ କହିଦେମା। ଆଗୋ ଯଦି ଅବିଶ୍ୱାସ ନାହିଁ ରାଧା ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ ଯେ, ସପ୍ତମ ଖଣ୍ଡରେ ପୁଣ 55 ପୃଷ୍ଠା ଫାଡ଼ି ନ ଦେଖିବ। ଆଗୋ 55 ପୃଷ୍ଠା ଫାଡ଼ି ନ ଦେଖିବ। ଓ ଏଠୁ କଲା ରଚନ ରାଧା ମାଇ, ଓ ଏଠୁ କଲା ରଚନ, ଓ ଏଠୁ କଲା ରଚନ ରାଧା ମାଇ, ଓ ଏଠୁ କଲା ରଚନ। ଯଦି ଅବିଶ୍ୱାସ ଲାଗୁଛେ ବୋଲେ ହରିବଂଶ ଗ୍ରନ୍ଥ ଦେଖବ, ସପ୍ତମ ଖଣ୍ଡ 55 ପୃଷ୍ଠାରେ ଏଇଟା ଅଛେ। ହେଲା। ନା ଲୋ ବହୁ। ମା, ହେଲା କେ ବୋଲଛନ୍ ଲୋ? ହେଲା? ହଁ। ମା, କାଣା ହେଲା? କାଣା ହେଲା? ଇଟା ତ ଷ୍ଟାର୍ଟିଂ ହେଲା, ଆରମ୍ଭ ହେଲା। ହଁ। କାଣା ହେଲା? ନନୀ, ବାବୁ ବୋଇଲେ ମୋର ଶାମ୍ବ ପୁଅ ଗର୍ଭରୁ ସେ ଲୁହା ଜନ୍ମିଥିଲା ବୋଲୁଛନ୍। ହଁ। ନନୀ, ହେ ଲୁହାର କଥା ଫେର୍ ପଚରାମି ହେଲା ବୋଲୁଛନ୍। ହେଲା। ହେ ରାଧିକା ବୋଲନ୍ତି ନନ୍ଦର ବଲା, ଆରେ ଶାମ୍ବ ଗର୍ଭୁ ଯେବେ ଲୁହ ଜନ୍ମିଲା ଯେ, ଆରେ ଘଷିଲେ ତାହାକୁ ନେଇ। ହେ ରାଧିକା ବୋଲନ୍ତି ନନ୍ଦର ବଲା, ଆରେ ଶାମ୍ବ ଗର୍ଭୁ ଯେବେ ଲୁହ ଜନ୍ମିଲା ଯେ, ଆରେ ଘଷିଲେ ତାହାକୁ ନେଇ। କେଉଁ ଶିଲା ପରେ ତାହାକୁ ଘଷିଲେ, ଆଗୋ କେଉଁ ଶିଲା ପରେ ତାହାକୁ ଘଷିଲେ? କେତେ ଚଉଡ଼ା ଅଟଇ ଭାବଗ୍ରାହୀ, ଭାବିଅ ଏଠୁ ଲେଖଇ, ଭାବିଅ ଏଠୁ ଲେଖଇ ଭାବଗ୍ରାହୀ, ଭାବିଅ ଏଠୁ ଲେଖଇ। ନାଲୋ ନନେ, ତାକର ଶାମ୍ବ ପୁଅ ଗର୍ଭୁ ସେ ଲୁହା ଯେନ୍ ଜନ୍ମିଥିଲା, ହଁ। ହେ ଲୁହାକେ ତ ନେଇକରି ଘଷିଥିଲେ। ହଏ। ନନୀ, ହେଲେ କେନ୍ ଶିଲା ଘଷିଥିଲେ ଯେ କହିଦେବେ? ହଁ। ସେ ଶିଲ୍ କେନ୍ ପର୍ବତନୁ ଥିଲା ଯେ କହିଦେବେ? ହଏ। ସେ ଶିଲ୍ କେତେ ଚଉଡ଼ା ଥିଲା ଯେ କହିଦେବେ? ଆଉ ଇଟା କେନ୍ ପୁରାଣ ଥି ଅଛେ? ପଚରି ଆସ ତ। ବାବୁ ଗୋ। କାଁ ହେଲା? ତୁମର ଶ୍ୟାମ ପୁଅ ଗର୍ଭୁ ଯେନ୍ ଲୁହାଟା ଜନ୍ମିଥିଲା, ହେଟା ତ ଘଷିଥିଲେ ନେଇକରି ଗୋ। କେନ୍ ପର୍ବତେ ସେ ଶିଲଟା ଥିଲା, ଯେନ୍ ସିଲଥି ଘଷିଥିଲେ, ଆର୍ କେତେ ଚଉଡ଼ା ଥିଲା, ଏଟା କେନ୍ ପୁରାଣ ଥି ଅଛେ ଯେ କହ ତ? ବାବୁ, ତମର ଶାମ୍ବ ପୁଅ ଗର୍ଭୁ ଯେନ୍ ଲୁହା ଜନ୍ମିଥିଲା, ସେ ଲୁହାକେ ତ ସିଲେ ଘଷିଥିଲେ। ସେ ସିଲଟା କେନ୍ ପର୍ବତେ ଥିଲା, ଆର୍ ସେ ସିଲଟା କେତେ ଚଉଡ଼ାରେ ଥିଲା ବୋଲୁଛନ୍। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି। ସଜନୀ ରେ, ଏ ବୃକ୍ଷଲତା ମାନେ ଅଛନ୍ତି ପୂରି ଗୋ, ଏ ବୃକ୍ଷଲତା ମାନେ ଅଛନ୍ତି ପୂରି। ଆଗୋ ତହିଁରେ ଉତ୍ତର କୂଳରେ ପୁଣ, ଯମନିକ ତୀର୍ଥ ଗୋ ପ୍ରାଣ ଧନ। ତହିଁରେ ଉତ୍ତର କୂଳରେ ପୁଣ, ଯମନିକ ତୀର୍ଥ ଗୋ ପ୍ରାଣ ଧନ। ଆର୍ ପଶ୍ଚିମ କୂଳରେ ଜାଣ, ଚାରି କୋଶ ଗିରି ବେଢ଼ା ଯେ ଅଟଇ। ଆଗୋ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଲୁହକେ ଘଷିଲେ ପୁଣ ପ୍ରାଣ ଧନ, ହରିବଂଶରେ ପ୍ରମାଣ। ହରିବଂଶରେ ପ୍ରମାଣ ପ୍ରାଣ ଧନ, ଏଠୁ କଲା ରଚନ। ବାବୁ, ଯେନ୍ ଉତ୍ତର କୂଳେ ଅଛି ଯେନ୍ ନୀଳଗିରି ପର୍ବତ, ସେ ନୀଳଗିରି ପର୍ବତ ସେ ସିଲଟା ଥିଲା ରେ ବାବୁ। 4 କୋଶ ଚଉଡ଼ାରେ ସେ ସିଲଟା ଥିଲା। ସେ ସିଲେ କରି ମୋର୍ ଶାମ୍ବ ପୁଅ ଗର୍ଭୁ ଯେନ୍ ଲୁହା ଜନ୍ମିଥିଲା, ସେ ସିଲେ ନେଇକରି ଘଷିଥିଲେ। ଇଟା ହରିବଂଶରେ ପ୍ରମାଣ ଦେଇଛେ। ହେଲା କେଁ ଟିକେ ପଚରା ତ? ହେଲା। ନାଲୋ ବହୁ। ଇହାଦେ ହେଲା। ହେଲା? ହଁ। ମା, କାଣା ହେଲା? ବାବୁ ବୋଲେ 4 କୋଶ ଚଉଡ଼ା ଥି ସେ ସିଲ୍ ଥିଲା। ହଁ। ସେ ସିଲେ ନେଇକରି ସେ ଲୁହାକେ ଘଷିଥିଲେ ବୋଲଛନ୍। ହଏ। ହେ ଘଷବାର କଥା ଫେର୍ ପଚରାମି। ଅଛେ ତା। ହେ ଲୁହାର କଥା ଫେର୍ ପଚରାମି, ହେଲା ବୋଲଛନ୍। ହେ ରାଧିକା ବୋଲନ୍ତି, ହେ ପୀତବାସ, ଆର୍ ଘଷି ଘଷି ଲୌହ କରିଲେ ଶେଷ ଯେ ଅଙ୍ଗୁଳିକ ଥିଲା ପୁଣ। ହେ ରାଧିକା ବୋଲନ୍ତି, ହେ ପୀତବାସ, ଆର୍ ଘଷି ଘଷି ଲୌହ କରିଲେ ଶେଷ ଯେ ଅଙ୍ଗୁଳିକ ଥିଲା ପୁଣ। ସେ ଲୌହକେ ପୁଣି ଜଲେ ପକାଇଲେ, ଆଗୋ ସେ ଲୌହକେ ପୁଣି ଜଲେ ପକାଇଲେ। ମୀନ ଭୋକିଥିଲା ପୁଣ ନାରାୟଣ, ମୀନ ଭୋକିଥିଲା ପୁଣ, ମୀନ ଭୋକିଥିଲା ପୁଣ ନାରାୟଣ, ମୀନ ଭୋକିଥିଲା ପୁଣ। ନାଲୋ ନନି, ସେ ଲୁହାକେ ଘଷଲେ, ଘଷଲେ, ହଁ। ଯେ ଅଙ୍ଗୁଲେ ବଲି ଗଲା। ବଏଲେ ଅଗଲି ଗଲା। ଅଗଲି ଗଲା ଯେ କାଣା କଲେ? କାଁ କଲେ ଲୋ? ନେଲେ ଆର୍ ପାନକେ ସେ ଲୁହାକେ ଫିକି ଦେଲେ। ହଁ। ଫିକି ଦେଲେ ଯେ ସେ ଲୁହାକେ ମାଛ୍ ଗିଲି ଦେଲା। ବଏଲେ ଖାଇ ଦେଇଥିଲା। ହଁ, ବଏଲେ ଖାଇଦେଲା। ହଏ। ଆଗକେ କାଣା ହେଇଛେ ଜାନିଛ? କାଣା? ଆଗୋ ସେ ଲୁହାକୁ ପୁଣି କେ ପାଇଲା, ଆର୍ କେ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଆଗୋ ସେ ଲୁହାକୁ ପୁଣି କେ ପାଇଲା, ଆର୍ କେ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଦୀନବନ୍ଧୁ, ଦୀନବନ୍ଧୁ ଗୋ ବାବୁ, ଅଏଠୁ ଲେଖଇ ଗୀତେ ଗୋ, ଅଏଠୁ ଲେଖଇ ଗୀତେ। ନାଲୋ ନନି, ହଁ। ମା, ସେ ଲୁହାକେ ଯେତେବେଲେ ମାଛ୍ ଗିଲି ଦେଲା, ହଁ। ସେ ମାଛ୍ ତ ପାଏନ୍ ଭିତରେ ରହେଲା। ରହେଲା। ସେ ମାଛ୍ ପାଏନ୍ ଭିତରେ ମରିଗଲା, ହଁ। କି ସେ ମାଛ୍‌କେ କିଏ ପାଏଲା, ହଁ। ଆର୍ ମାଛ୍‌ର ପେଟ୍ ଭିତରୁ ଲୁହାକେ ବାହାର କରାଲା କହିଦେବେ। ସାର୍ କିଏ ତିଆର୍ କରିଥିଲା ଯେ କହିଦେବେ। ଏଇଟା କେନ୍ ପୁରାଣ ଥି ଅଛେ? ପଚରେଇ ଆସ ତ। ବାବୁ ଗୋ, କାଁ ହେଲା? ତୁମର ଶ୍ୟାମ ପୁଅ ଗର୍ଭୁ ଯେ ଲୁହାଟା ଜନ୍ମିଥିଲା, ହେଟା ତ ଘସଲେ, ଘସଲେ, ଆର୍ ଅଙ୍ଗୁଲେ ଓଗଲି ଯାଇଥିଲା ଗୋ। ଯେ ନେଇକରି ସମୁଦ୍ର ଥି ଫିକି ଦେଇଥିଲେ, ଯେ ସେଟାକେ ମାଛ୍ ଖେଇ ଦେଇଥିଲା। ହେ ମାଛ୍ ମରିଗଲା କି ଜିଇଁଛେ କି କିଏ ପେଲା ଯେ କହ, ଏଟା କେନ୍ ପୁରାଣ ଥି ଅଛେ ଯେ କହ ତ। ବାବୁ, ତମର ଶ୍ୟାମ ପୁଅ ଗର୍ଭରୁ ଯେନ୍ ଲୁହା ଜନ୍ମିଥିଲା, ସେ ଲୁହାକେ ତ ଶିଲେ ଘଷିଥିଲେ। ଯେତେବେଲେ ଲୁହାକେ ଶିଲେ ଘଷିଲେ, ଗୁଟେ ଆଙ୍ଗୁଲ ଲୁହାଟା ବଚି ଯାଇଥିଲା। ଯେତେବେଲେ ଗୁଟେ ଆଙ୍ଗୁଲ ଲୁହାଟା ବଚିଗଲା, ସେ ଗୁଟେ ଆଙ୍ଗୁଲ ଲୁହାକେ ସମୁଦ୍ରରେ ଫିକି ଦେଇଥିଲେ। ଯେତେବେଲେ ସମୁଦ୍ରରେ ଫିକି ଦେଇଥିଲେ, ସମୁଦ୍ରରେ ସେ ମାଛଟା ଆସିକରି ସେ ଲୁହାକେ ଗିଲି ଦେଇଥିଲା। ସେ ମାଛଟା ମରିଗଲା କି ସେ ମାଛକେ କିଏ ପାଇଥିଲା ବୋଲୁଛୁଁ? ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଦିନେ କୈବର୍ତ୍ତ ମୀନକୁ ଧରି। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଦିନେ କୈବର୍ତ୍ତ ମୀନକୁ ଧରି ଯେ ଜାରା ଶବରକୁ ଦେଲା, ସନ୍ତୋଷ ହୋଇଣ ସେ ଜାରା ଶବର। ଆଗ ସନ୍ତୋଷ ହୋଇଣ ସେ ଜାରା ଶବର, ମାଛକୁ ଯାଇ କାଟିଲା ରେ ଛଇଲା, ଲୁହା ଗୋଟିଏ ପାଇଲା। ଲୁହା ଗୋଟିଏ ପାଇଲା ରେ ଛଇଲା, ଲୁହା ଗୋଟିଏ ପାଇଲା। ସଖା, ଦିନେ କୈବର୍ତ୍ତ ଧୀବର କାଣା କଲା ରେ ବାବୁ? ସକାଲୁ ଜାଲ ଧରିକରି ସମୁଦ୍ରକେ ମାଛ ମାରିଗଲା। ଯେତେବେଲେ ଜାଲ ଧରିକରି ସମୁଦ୍ରକେ ମାଛ ମାରିଗଲା, ଯେତେବେଲେ ସମୁଦ୍ରରେ ଜାଲଟା ପକେଇଦେଲା, ସେ ଜାଲେ ଆସିକରି ସେ ମାଛଟା ଲାଗିଗଲା। ସେ କୈବର୍ତ୍ତ ଧୀବରର ଜାଲେ ଆସିକରି ସେ ମାଛଟା ଲାଗିଗଲା। ଯେତେବେଲେ ସେ ମାଛ ଆସିକରି ଜାଲେ ଲାଗିଗଲା, କୈବର୍ତ୍ତ କାଣା କଲା? ସେ ମାଛକେ ଧରିକରି ଘରକେ ଆନଲା। ସେ ମାଛକେ ଧରିକରି ଘରକେ ଆନଲା, ଆର୍ ସେ ମାଛ ଜାରା ଶବରକେ ଦେଇଥିଲା। ଆଚ୍ଛା, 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 ଆଚ୍ଛା। ଯେତେବେଲେ ଜାରା ଶବରକେ ଦେଲା, ଜାରା ଶବର କାଣା କଲା? ଉସତ ହେଇକରି ଘରକେ ନେଲା, ଆର୍ ସେ ମାଛକେ ଘରେ କାଟଲା। ଯେତେବେଲେ ଘରେ କାଟଲା, ସେ ମାଛର ପେଟ ଭିତରୁ ଗୁଟେ ଲୁହାଟେ ପାଇଥିଲା ସେ ଜାରା ଶବର। ଆଗୋ ତହିଁ ସେ ଶବର ତୁରିତେ ଗଲା, କୁମାରଙ୍କ ହାତେ ସେ ଲୁହା ଦେଲା। ତହିଁ ସେ ଶବର ତୁରିତେ ଗଲା, କୁମାରଙ୍କ ହାତେ ସେ ଲୁହା ଦେଲା। କୁମାର ଗଢ଼ିଲା ଶର, ଆଗୋ ତିନି କାନି କରି ଶରକେ ତିଆରି। ଆଗୋ ତିନି କାନି କରି ଶରକେ ତିଆରି, ଦେଲା ଶବର ହସ୍ତର ନାରୀବର। ଦେଖ ହରିବଂଶ ଠାର, ଦେଖ ହରିବଂଶ ଠାର ନାରୀବର, ଅଏଁଠୁ ଜଡ଼ଇ କର। ଯେତେବେଲେ ଜାରା ଶବର ନେଇକି ସେ ମାଛକେ କାଟଲା ରେ ବାବୁ, ମାଛର ପେଟ ଭିତରୁ ଗୁଟେ ଲୁହାଟେ ପାଇଥିଲା। ସେ ଲୁହାକେ ନେଲା, କାହାକେ ଦେଲା ଜାନିଛୁ? ସେ ଲୁହାକେ ନେଲା, କୁମାରକେ ଦେଲା। କୁମାର ବୋଲେ ତୁଇ ବୁଝି ନି ପାରଲୁ? ଲୁହୁରାକେ କୁମାର ବୋଲସନ୍। ଯେତେବେଲେ ଲୁହୁରାକେ ଦେଲା ସେ ଲୁହାଟା, ଲୁହୁରା କାଣା କଲା? ଗୁଟେ ତିନ୍ କାନି କରି ଶରଟେ ତିଆର କଲା। ତିନ୍ କାନି କରି ଶରଟେ ତିଆର କଲା, ଆର୍ ସେ ଶର ଆନିକି ଫେର୍ ଜାରା ଶବରକେ ଦେଇଥିଲା। ଇଟା ହରିବଂଶର ପ୍ରମାଣ ଅଛେ। ହେଲା କାଁ ଟିକେ ପଚରା ତ। ହେଲା। ନାଲୋ ବହୁ। ଓ। ମା, ଇହାଦେ ହେଲା ଲୋ। ହେଲା? ହଁ। ମା, ବାବୁ ବୋଇଲେ ମାଛକେ କୈବର୍ତ୍ତ ଧୀବର ପାଇଲା ବୋଇଲେ। ହଁ। ମାଛକେ କୈବର୍ତ୍ତ ଧୀବର ପାଇଲା ଯେ ଆନିକରି ଜାରା ଶବରକେ ଦେଲା ବୋଇଲେ। ହଁ। ଜାରା ଶବର ଉସତ ହେଇକରି ସେ ମାଛକେ ଘରକେ ଆନଲା ବୋଇଲେ। କହିଲା। ସେ ମାଛକେ ଯେତେବେଲେ କାଟଲା, ତାର ପେଟ ଭିତରୁ ଗୁଟେ ଲୁହାଟେ ପାଇଲା ବୋଇଲେ। ଯେ ସେ ଲୁହା ନେଇକରି କୁମାରକେ ଦେଲା ବୋଇଲେ। ମା, କୁମାର ବୋଇଲେ ଲୁହୁରା ବୋଇଲେ। ଯେ ସେ କୁମାର ତିନ୍ କାନି କରି ଶର ତିଆର କଲା ବୋଇଲେ। ଆର୍ ସେ ଶର ଆନିକରି ଜାରା ଶବରକେ ଫେର୍ ଦେଲା ବୋଇଲେ। କହିଲା। ହେ ଜାରା ଶବରର ପୂର୍ବ ଜନ୍ମର କଥା ପଚରାମି। ହଁ। ହେଲା ବୋଲୁଛନ୍। ହଏ। ଭାବର ଭୋଲା ଚକା ଡୋଲା, ଭାବର ଭୋଲା ଚକା ଡୋଲା, ଏ ମନ୍ଦର ଧରା କାହ୍ନୁ ନନ୍ଦର ବହଲା। ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ଦିଅ ଜ୍ଞାନ ଘରର ଚାବି ମାଳା। ଭାବର ଭୋଲା ଚକା ଡୋଲା, ମନ୍ଦର ଧରା କାହ୍ନୁ ନନ୍ଦର ବହଲା। ସେ ଜାରା ଶବର ପୂର୍ବ ଜନ୍ମରେ କିଏ ଥିଲା କହିଦେବେ? କହିଲ। ତାର ନାଁ କାଣା ଥିଲା ଯେ କହିଦେବେ? ହଁ। ସେ ଜାରା ଶବର କେଡ଼େ ବଡ଼ ବୀର, ସେ ଜାରା ଶବର କେଡ଼େ ବଡ଼ ବୀର, କି ପାଇଁ ତାର ହାତେ ତୁମର ମୃତ୍ୟୁ ହେଲା। ଖବର ବୋଲା ଚକା ଦଲା, ଏ ମନ୍ଦର ଧରା କାହ୍ନୁ ନନ୍ଦର ବହଲା। ନାଲୋ ନନୀ, ସେ ଜାରା ଶବର କେଡ଼େ ବଡ଼ ବୀର ଥିଲା, ହଏ। ସେ କେଡ଼େ ବଡ଼ ଯୋଦ୍ଧା ଥିଲା, ସତ୍ କଥା। ଯେ ସେ ଭଗବାନ ଭଳିଆ ଲୋକକେ ମାରି ପାରିଛେ, ହଏ। ଯେ କି କୃଷ୍ଣ ଭଗବାନକେ ମାରି ପାରିଛେ, ହଁ। ସେ କେଡ଼େ ବଡ଼ ବୀର ଥିଲା। ହଏ। ଆର୍ ସେ ଜାରା ଶବର ହାତେ ହିଁ ବାବୁର ମୃତ୍ୟୁ ହେଇଛେ। ହଏଲା। ମାନେ, ସେ କେଡ଼େ ବଡ଼ ବୀର ଥିଲା କହିଦେବେ, ହଁ। ତାର ବାପା କେ ଥିଲା ଯେ ତାର ନାଁ କହିଦେବେ। ହଁ। ପୁରାଣେ ପ୍ରମାଣ ଦିଅ ବାପ ଧନ, ପୁରାଣେ ପ୍ରମାଣ ଦିଅ ବାପ ଧନ, ଅଧମ ଏଠୁ ଲେଖିରେ ହେଲା। ଆବର ବୋଲା ଚକା ଡଲା, ଏ ମନ୍ଦର ଧରା କାହ୍ନୁ ନନ୍ଦର ବଲା। ନାଲୋ ନନୀ, ହଁ। ଇଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ବାବୁ ଗୋ। କାଁ ହେଲା? ସେ ଜାରା ଶବର ପୂର୍ବ ଜନ୍ମର କଥା କହେବ ଗୋ। ସେ ଜାରା ଶବର ପୂର୍ବ ଜନ୍ମେ କିଏ ଥିଲା? ତାର ନାଁ କେନା? ତାର ବାପା କିଏ? ତାର ବାପାର ନାଁ କେନା? ଆର୍ ତମେ ତ ଭଗବାନ ଗୋ। ସେ ଜାରା ଶବର କେଡ଼େ ବଡ଼ ବୀର ଯେ ତମକେ ମାରି ପାରିଛେ ଯେ କହେବ, ଏଟା କେନ୍ ପୁରାଣ ଥି ଅଛେ ଯେ କହ ତ। ବାବୁ, ଜାରାର ପୂର୍ବ ଜନ୍ମର କଥା ମତେ ପଚରେଛନ୍ ମାଇ ଘରେ। ଜାରା ପୂର୍ବ ଜନ୍ମରେ କାହାର ପୁଅ ହେଇଥିଲା, ତାର ବାପା କିଏ ଥିଲା, ତାର ବାପାର ନାଁ କହ ବୋଲଛନ୍। ଆର୍ ସେ କେଡ଼େ ଯୋଦ୍ଧା ଯେ ଆଜି ତମକୁ ଭଗବାନକେ ସେ ମାରି ପାରିଛେ, ତାର ହାତେ ତୁମର ଜୀବନଟା ଯାଇଥିଲା ବୋଲଛନ୍। ଆର୍ କହିଦେମା, ଜାରାର ପୂର୍ବ ଜନ୍ମର କଥା ଆଜି ମତେ ପଚରେଛନ୍। ଆଗୋ ବାଲିର ନନ୍ଦନ ଅଙ୍ଗଦ ଯେ ପୁଣ ଲଙ୍କାପୁର ଗଲା ଧନ। ବାଲିର ନନ୍ଦନ ଅଙ୍ଗଦ ଯେ ପୁଣ ଲଙ୍କାପୁର ଗଲା ଧନ। ରାବଣର ଦର୍ପ ଦଳି ବାଲି ସୁତ। ଆଗୋ ରାବଣର ଦର୍ପ ଦଳି ବାଲି ସୁତ। ଚାଲ ମକୁଟ ଧରିଣ ସଜନୀରେ ମିଳିଲା ଆମରି ସ୍ଥାନ। ମିଳିଲା ଆମରି ସ୍ଥାନ ସଜନୀରେ, ମିଳିଲା ଆମରି ସ୍ଥାନ। ଆଗୋ ଦେଖି କରି ଆମ୍ଭେ ଆନନ୍ଦ ହେଲୁ, ବର ମାଗ ବାଲି ସୁତ ବୋଇଲୁ। ଦେଖି କରି ଆମ୍ଭେ ଆନନ୍ଦ ହେଲୁ, ବର ମାଗ ବାଲି ସୁତ ବୋଇଲୁ। ତା ଶୁଣି ହେଲା ମୌନ ସଜନୀରେ, ଏ ତାକେ ଯାଚି ବର ଦେଲୁ ପୁଣ ଗୋ, ଯାଚି ବର ଦେଲୁ ପୁଣ। ସଖା, ବାଲିର ପୁଅ ହଉଛେ ଅଙ୍ଗଦ ରେ ବାବୁ। ବାଲିର ପୁଅ ହଉଛେ ଅଙ୍ଗଦ। ଦିନେ ଅଙ୍ଗଦ କାଣା କଲା, ଲଙ୍କାଗଡ଼ ଯାଇକରି ସୁବର୍ଣ୍ଣ ଲଙ୍କାକେ ଧ୍ୱଂସ କରିଦେଲା। ଯେତେବେଲେ ସୁବର୍ଣ୍ଣ ଲଙ୍କାକେ ଧ୍ୱଂସ କରି ରାବଣର ଚାଲ ମକୁର ଧରିକରି ଆମନିକେ ପଲେଇ ଆଏଲା, ଯେତେବେଲେ ରାବଣର ଚାଲ ମକୁର ଧରିକରି ଆମନିକେ ପଲେଇ ଆଏଲା, ଆମେ ଅଙ୍ଗଦକେ ଦେଖିକରି ଖୁସି ହେଇଗଲୁ। ଯେତେବେଲେ ଅଙ୍ଗଦକେ ଦେଖିକରି ଆମେ ଖୁସି ହେଇଗଲୁ, ଅଙ୍ଗଦକେ ମୁଇଁ ବଏଲି, ବାବୁରେ ଅଙ୍ଗଦ, ଆଜି ମୋର ବହୁତ ଉପକାର କାମଟେ ତୁଇ କରିଛୁ, ତୁଇ କାଁ ବର ମାଗୁଛୁ ମାଗ, ମୁଇଁ ତତେ ଦେମି ବଏଲି। ସେନେ ମତେ ଅଙ୍ଗଦ କିଛି ବର ନି ମାଗି, ଅଙ୍ଗଦ ମୌନ ହେଇକି ରହିଗଲା। ଅଙ୍ଗଦକେ ମୁଇଁ ଯାଚି କରି ବର ଦେଇଥିନି। ଅଙ୍ଗଦକେ ମୁଇଁ କାଁ ବର ଦେଇଥିନି ଜାନିଛୁ? ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ତୁମ୍ଭ ଶୁଝିବ ସତ୍ୟ। ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ତୁମ୍ଭ ଶୁଝିବ ସତ୍ୟ ଯେ ଦ୍ୱାପର ଶେଷ କାଳରେ। ଆଗୋ ମୁଇଁ ରହିଥିମି ଶିଆଳି ଲତାରେ, ଆଗୋ ମୁଇଁ ରହିଥିମି ଶିଆଳି ଲତାରେ, ତୁଇ ଶର ମାରିବୁ ସେଠାରେ ବାଲି ସୁତ, ଯାରା ଶବର ହେବୁ ତ, ଯାରା ଶବର ହେବୁ ତ ବାଲି ସୁତ, ଯାରା ଶବର ହେବୁ ତ। ସେନେ ମୁଇଁ ଅଙ୍ଗଦକେ ଯାଚି କରି ବର ଦେଇଥିଲି। କାଁ ବର ଦେଇଥିଲି ଅଙ୍ଗଦକେ ଜାନିଛୁ? ବାବୁରେ ଅଙ୍ଗଦ, ମୁଇଁ ତ୍ରେତୟା ଯୁଗେ ରାମଚନ୍ଦ୍ର ହେଇଥିଲି। ମୁଇଁ ତ୍ରେତୟା ଯୁଗେ ରାମଚନ୍ଦ୍ର ହେଇଥିଲି, ତୋର ବାପା ତ୍ରେତୟା ଯୁଗେ ବାଲି ହେଇଥିଲା। ତୋର ନାଁ ତ୍ରେତୟା ଯୁଗେ ଅଙ୍ଗଦ ଥିଲା। ତୋର ବାପାକେ ତ୍ରେତୟା ଯୁଗେ ମୁଇଁ ଲୁକି କରି ମାରିଥିଲି। ଆର୍ ସେ ତ୍ରେତୟା ଯୁଗେ ମୁଇଁ ତତେ କହିଥିଲି ଯେ ଇ ତ୍ରେତୟା ଯୁଗେ ତୋର ବାପା ଲୁନ୍ଟା ତୁଇ ଛୁଟି ନାଇଁ ପାରୁ। ମୁଇଁ ଦ୍ୱାପର ଯୁଗେ କୃଷ୍ଣ ଅବତାର ନେଇକରି ଦେବକୀ ଗର୍ଭେ ମୁଇଁ ଜନ୍ମ ହେମି, ଆର୍ ତୁଇ ଦ୍ୱାପର ଯୁଗେ ବିଶ୍ୱବସୁ ଶବର ହେଇକରି ଜନ୍ମ ହେବୁ। ଆର୍ ଦ୍ୱାପର ଯୁଗର ଶେଷ ଟାଇମକେ ମୁଇଁ ଶିଆଳି ଲତା ତଲେ ମୁଇଁ ଶୁଇଥିମି, ସେ ଜାଗାରେ ତୋର ବାପା ଲୁନ୍ଟା ତୁଇ ଛୁଟି ପାରବୁ। ସେନେ ତୁଇ ମତେ ମାରି ପାରବୁ ବୋଲିକରି ସେନେ ମୁଇଁ ଅଙ୍ଗଦକେ ସେ ବର ଦେଇଥିଲି। କେନ୍ ପୁରାଣନେ ଅଛେ ବୋଲୁଥିଲି। ଶୁନୁ ତ, କେନ୍ ପୁରାଣନେ ଏଟା ଅଛେ ଯେ। ଆଗୋ ଯଦି ଅବିଶ୍ୱାସ ନାହିଁ ରାଧା ମାଇ, ବିରାଟ ପର୍ବକୁ ଦେଖିବ ଯାଇ। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ବିରାଟ ପର୍ବକୁ ଦେଖିବ ଯାଇ ଯେ, ଅବିଶ୍ୱାସ ଥିଲେ ଦେଖ ସଜନୀରେ, ଏ ଗୀତେ ଲେଖଇ ଏଠୁ ମୂର୍ଖ ଗୋ, ଲେଖଇ ଏଠୁ ମୂର୍ଖ। ଯଦି ଅବିଶ୍ୱାସ ଲାଗୁଛେ ବୋଲେ ବିରାଟ ପର୍ବକେ ଦେଖବ, ଯାରାର ପୂର୍ବ ଜନ୍ମର କଥା ସବୁ ଅଛେ। ହେଲା କାଁ ଟିକେ ପଚରା ତ ବାବୁ। ହେଲା। ହେଲା। ଓ। ଇହାଦେ ହେଲା ନ। ନା ଲୋ ନନୀ। ମା, ଜାରା ଶବର ତ ବାବୁକେ ଶର ମାରିଦେଲା। ନନୀ, ଜାରା ଶବର ବାବୁକେ ଶର ମାରିଦେଲା। ହଁ। ଯେତେବେଲେ ତାଙ୍କର ଯଦୁବଂଶ ଲୋକ ସମସ୍ତେ ମରିଗଲେ, ହଏ। ଯାଇକରି କେନ୍ ଜଙ୍ଗଲେ ମରିଥିଲେ? ହଁ। ହେ ଜଙ୍ଗଲର କଥା ଫେର ପଚରାମି। ହେଲା ବୋଲୁଛନ୍। ଆର୍ ବାବୁ ବାବି ହେଇକରି ଯଖା ପାଗଲ ହେଇକରି କେନ୍ ଜଙ୍ଗଲକେ ପଲେଇଥିଲେ? ହଁ। ହେ ଜଙ୍ଗଲର କଥା ଫେର ପଚରାମି। ହେଲା। ହେଲା ବୋଲୁଛନ୍। ହଁ। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। ଆର୍ କେଉଁ ବଣରେ ଯାଦବ ମଲେ ମତେ କହେବ ଖୋଲାଖୋଲି। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। ଆର୍ କେଉଁ ବଣରେ ଯାଦବ ମଲେ ମତେ କହେବ ଖୋଲାଖୋଲି। ଆର୍ ଘୋର ବିପଦ ହେଲା ମାଧବ ମନେ ପାଇଲ ଖେଦ। ଆର୍ ବିରସ ମନେ ଗଲ କେନ୍ ବନେ ମା କହ ଇତି ସମାଦ। ଆର୍ ବିରସ ମନେ ଗଲ କେନ୍ ବନେ ଗୋ କହ ଇତି ସମାଦ। ନା ଲୋ ନନୀ, ଯେତେବେଲେ ତାଙ୍କର ଯଦୁବଂଶ ଲୋକେ ସମସ୍ତେ ମରିଗଲେ, ଯାଇକରି କେନ୍ ଜଙ୍ଗଲେ ମରିଥିଲେ, ଜଙ୍ଗଲର ନାଁ କହିଦେବେ। ଆର୍ ଘର ଜଣେ ମରିଗଲେ କେନ୍ତା ଲାଗୁଛେ? ମା, ଘରଟା କେନ୍ତା ଲାଗି ଯାସି ଲୋ? ନନୀ, ବାବୁ ଘରର ସବଂଶ ସମସ୍ତେ ମରିଗଲେ। ହଁ। ବାବୁକେ କେନ୍ତା ଲାଗିଥିବା? ସତ୍ କଥା। ବାବୁ ଭାବିଛେ ହେଇକରି ଯଖା ପାଗଲ ହେଇକରି ତାପନେ କେନ୍ ଜଙ୍ଗଲକେ ପଲେଇଥିଲେ ଯେ, ସେ ଜଙ୍ଗଲର ନାଁ କହିଦେବେ। କହିଲ। ଆର୍ କେଉଁ ବୃକ୍ଷର ମୂଲେ ଗୋ ବାବୁ ତମେ କଲ ଶୟନ? ଆର୍ କେତେ ସମୟ ଜରା ଶବର ମା ଶର କଲା ସନ୍ଧାନ। ଆର୍ କେଉଁ ବୃକ୍ଷର ମୂଲେ ଗୋ ବାବୁ ତମେ କଲ ଶୟନ? ଆର୍ କେତେ ସମୟ ଜରା ଶବର ମା ଶର କଲା ସନ୍ଧାନ। ଆର୍ କେତେ ସମୟ ଜରା ଶବର ଗୋ ଶର କଲା ସନ୍ଧାନ। ନାଲୋ ନନୀ, ଯେତେବେଲେ ବେବିଛ ହେଇକରି ଯଖା ପାଗଲ ହେଇକରି ବାବୁ ଜଙ୍ଗଲକେ ପଲେଇ ଯାଇଥିଲେ, ହଁ। ଯାଇକରି କେନ୍ ଗଛ ତଲେ ଶୁଇଥିଲେ? ହଏ। ଗଛର ନାଁ କହିଦେବେ। ହଁ। ଯେତେବେଲେ ଜରା ଶବର ବାବୁକେ ଶର ମାରଲା, ହଏ। କେତେ ସମିଆ ହେଇଥିଲା ଆର୍ ଶର ମାରିଥିଲା? ହଁ। ସମିଆର କଥା କହିଦେବେ। ହଁ। କାଁ ଦିନେ ଶର ମାରିଥିଲା ଯେ ଦିନର ନାଁ କହିଦେବେ। କହିଲ। କେନ୍ ଦିଗାରକେ ମୁଡ କରି କରି ଶୁଇଥିଲେ କହିଦେବେ। ହଁ। କେନ୍ ଦିଗାରୁ ପବନ ମାରୁଥିଲା ଯେ କହିଦେବେ। ହଏ। ନନୀ, ଆର୍ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? ଆର୍ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? ଆର୍ ଅଏଁଠୁ ବଲେ ପୁରାଣ ମଧ୍ୟେ ଗୋ କହ ମତେ ବୁଝାଇ। ଆର୍ ଅଏଁଠୁ ବଲେ ପୁରାଣ ମଧ୍ୟେ ମା କହ ମତେ ବୁଝାଇ। ନାଲୋ ନନୀ, କୃଷ୍ଣ ଭଗବାନଙ୍କର ପାଖେ ଜାନଛ ସଦାବେଲେ ଚକ୍ର ଥିସି। ହଏଲା। ଯେତେବେଲେ ଜାରା ଶବର ବାବୁକେ ଶର ମାରଲା, ହଁ। ତାକର ପାଖେ ଚକ୍ର ଥିଲା କି ନାଇଁ ଥାଇ? ହଏ। ଯଦି ଚକ୍ର ଥିତା, ସେ ଜାରା ଶବର ବି ଉଡ଼ି ଯାଇଥିତା। ସତ୍ କଥା ଲୋ। ଚକ୍ର କାହିଁ ଯାଇଥିଲା? ହଁ। ସେ ଚକ୍ର କେନୁ ଥିଲା? ହଏ। ଯେ ବାବୁକେ ଶର ବାଜି ଦେଲା। ହଁ। ଆର୍ ଇଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମର ଯଦୁବଂଶ ଗୋ କେନ୍ ଜଙ୍ଗଲକେ ଯାଇକରି ମରିଥିଲେ ଯେ କହେବ? ତମେ ବେବିଛ କରି ତମେ କେନ୍ ଜଙ୍ଗଲକେ ଯାଇଥିଲ ଯେ କହେବ? କେନ୍ ଗଛ ତଲେ ଶୁଇଥିଲ ଯେ କହେବ? କେନ୍ ଆଡ଼କେ ମୁଡ କରିଥିଲ, ଆର୍ କେନ୍ ଆଡ଼େ ପବନଟା ବହୁଥିଲା ଯେ କହେବ? ଯେତେବେଲେ ଜାରା ଶବର ତମକେ ଶର ମାରଲା, କେତେ ସମିଆ ହେଇଥିଲା ଯେ କହେବ? କେନ୍ ଦିନେ ମାରିଥିଲା ଯେ ବି କହେବ? କେନ୍ ପାଦେ ପେଇଥିଲା ଯେ ବି କହେବ ଗୋ? ଯେତେବେଲେ ଜାରା ଶବର ତମକେ ଶର ମାରଲା, ତମର ପାଖେ ଚକ୍ରଟା ଥିଲା କି ନାଇଁ ଯେ କହେବ? ଯଦି ଚକ୍ର ଥିଲେ ତ ଗୋ, ସେ ଜାରା ଶବର ବି ଉଡ଼ି ଯାଇଥିଲା ଗୋ। କାହିଁ ଯାଇଥିଲା ଯେ କହେବ? ଚକ୍ର କେନ ଥିଲା ଯେ କହେବ? ଓଟା କେନ୍ ପୁରାଣ ଥି ଅଛେ ଯେ କହ। କଥା ଶୁଣ, କଥା। ଏ ଜଙ୍ଗଲେ ଘଣ୍ଟା ଥିଲା ଭାଇ, 12 କି 13 କି 14 ବାଜିଥିଲା ବଲମୁ। ହେ ଘଣ୍ଟା ଥିଲେ କାଁ? କାଁ ହେଲା? କାଁ ହେଲା? କାଁ ହେଲା? ତମେ ନାଇଁ ଜାନି। ବୋଲେ, ହେ ଜଙ୍ଗଲ ଭିତରେ ଘଣ୍ଟା ଥିଲା, ଦେଖିଛେଁ ମୁଇଁ। ତମେ ନାଇଁ ଜାନି ତ କାହିଁ ଯାଇଛ ଇନକେ? କଥା ଶୁନି ମାନକର। କେତେ ସ୍ୱୟଂ କୃଷ୍ଣ ଭଗବାନ କୌଣସି କଥା ଅଗୁଚ ନାଇଁ ଥା। ତାକର ମାର ପେଟ ଭିତରେ ଥାଇକରି ବି ସବୁ କଥା ଜାନି ପାରୁଥିବେ। ଯେ କି କୃଷ୍ଣ ଭଗବାନ ନାଇଁ ଜାନି ତ ଇନକେ କାହିଁ ଏଛ, ଖାଇ କେ ବଲ? ବୋଲେ ଜଙ୍ଗଲ ଭିତରେ ଘଣ୍ଟା ଥିଲା ଯେ ଦେଖିଛେଁ ମୁଇଁ। ଖାଇଛ ସବୁ ଉକଲା ବଲ ଆର୍ ଯିବ ବଲ। ପଚରା ହେଇଛେ କହ। ବାର ଆଡ଼େ ହଲେ ନି ମାର, ଯେଟା ପଚରେ ସେ ଚୁପଚାପ କହ। ପିଲା। ଜାନିଛ ତମେ କହ, ହେଲେ ଚୁପଚାପ ପଲ। ଯୁଦ୍ଧକେ ଆଇଥିବୁ, ଅସ୍ତ୍ର ଲେପି ଗଲା ବୋଲେ ନାଇଁ ହେଇପାରେ। ହେ ଲେପଲା ଅସ୍ତ୍ର ଗଲେ ବୁଥବାରକେ ପଡ଼ସିବ। ମାଇ ଘରେ ବୋଲୁଛନ୍ ଯେ କେନ୍ ଜଙ୍ଗଲେ ତୁମର ଯଦୁବଂଶ ବିନାଶ ହେଇଥିଲେ, ମରିଥିଲେ। ଆର୍ ତୁମେ ବାଇବିଛ କି କେନ୍ ଜଙ୍ଗଲକେ ପଲେଇଥିଲ? ପଲେଇଥିଲ। କେତେ ଟାଇମକେ ତୁମର ଜାରା ଶବର ତୁମକୁ ଶର ମାରିଥିଲା, ଆର୍ କାଁ ଦିନେ ଜାରା ଶର ମାରିଥିଲା ବୋଲଛନ୍। ସେ ଦିନଟା କାଁ ଦିନ ଥିଲା ବୋଲଛନ୍। ଶୁଣୁଥ ବଲ, କେନ୍ ଜଙ୍ଗଲେ ମୋର ଯଦୁବଂଶ ବିନାଶ ହେଇଥିଲେ ଯେ। ଶୁଭୁଛେ, ପାତଲ କେନେ ଆସୁ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଅତି ପ୍ରତ୍ୟକ୍ଷ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଅତି ପ୍ରତ୍ୟକ୍ଷ ଯେ ପୂର୍ଣ୍ଣିମା ଦିନ ଅଟଇ। ଆଉସାନ ଯୁଗ ଆଗୋ ନାରୀବର, ଆଗୋ ଆଉସାନ ଯୁଗ ଆଗୋ ନାରୀବର, ସଉରି ବାରଟଇ ସୁନାଗୁରି କକୁଆକେ ଗଲୁ ମାରି, କକୁଆକେ ଗଲୁ ମାରି ସୁନାଗୁରି, କକୁଆକେ ଗଲୁ ମାରି। କେନ୍ ଜଙ୍ଗଲେ ତମର ଯଦୁବଂଶ ମରିଥିଲେ ବୋଲୁଥିଲେ। ଶୁଣୁଥ, ମୋର ଯଦୁବଂଶ କେନ୍ ଜଙ୍ଗଲେ ବିନାଶ ହେଇଥିଲେ ଯେ। ଆସୁ, ଆସୁ। ଆଗୋ ଶାନ୍ତରା ବନରେ ଗୋ ପ୍ରାଣ ଧନ, ସାତ ଯଦୁବଂଶ ହେଲେ ନିଧନ। ଶାନ୍ତରା ବନରେ ଗୋ ପ୍ରାଣ ଧନ, ସାତ ଯଦୁବଂଶ ହେଲେ ନିଧନ ଯେ, କାଦମ୍ବରୀ ରସ ଖାଇ ଆପଣା ମଧ୍ୟରେ ହଣାହୁଣି ହୋଇ, ଆଗୋ ଆପଣା ମଧ୍ୟରେ ହଣାହୁଣି ହୋଇ, ସମସ୍ତେ ମରିଲେ ତହିଁ ସୁନାଗୁରି, ସମସ୍ତେ ମରିଲେ ତହିଁ, ସମସ୍ତେ ମରିଲେ ତହିଁ ସୁନାଗୁରି, ସମସ୍ତେ ମରିଲେ ତହିଁ। ବାବୁ, ଯେତେବେଲେ ଶାନ୍ତରା ବନକେ ପଲେଇ ଗନୁ ରେ ବାବୁ, ସେଇ ଶାନ୍ତରା ବନେ କାଦମ୍ବରୀ ରସ ଖାଇକରି ତାକର ତାକର ହଣାହୁଣି କରି ମୋର ଯଦୁବଂଶ ବିନାଶ ହେଇଥିଲେ। ଯେନ୍ତା ଆମର କଲି ଯୁଗେ ମଦ ଟିକେ ପିଇଲେ କେନ୍ତା ଝାମେଲା ହେସନ୍ କି? ଏ ବୁଆ, ସୁଇନ୍ କେନେ ଅଛେ, ଆର୍ ସେ ମଛରଦାନୀ ବାଡ଼ି କେନେ ଅଛେ, ଠକେଇଥିବୁ ନ। ସେନ୍ତା ସେଇ ଶାନ୍ତରା ବନେ କାଦମ୍ବରୀ ରସ ଖାଇକରି ତାକର ତାକର ହଣାହୁଣି ହେଇକରି ମୋର ଯଦୁବଂଶ ବିନାଶ ହେଇଥିଲେ। ଆଗୋ ସର୍ବଶେଷ ଯେ ପଦୁମ୍ନ ଆସିଲା, ଚକ୍ରେ ଛେଦିଲି ତା ଶିର। ସର୍ବଶେଷ ଯେ ପଦୁମ୍ନ ଆସିଲା, ଚକ୍ରେ ଛେଦିଲି ତା ଶିର। ସେ ବନ ତେଜିନ ଅନ୍ୟ ବନ ଗଲି, ଆଗୋ ସେ ବନ ତେଜିନ ଅନ୍ୟ ବନ ଗଲି। ଚକ୍ର ନୋହିଲା ମୋର କର ନାରୀବର, ଗଲା ବୈକୁଣ୍ଠପୁର, ଗଲା ବୈକୁଣ୍ଠପୁର ନାରୀବର, ଗଲା ବୈକୁଣ୍ଠପୁର। ସଖା, ସର୍ବଶେଷେ ପଦୁମ୍ନ ଆସଲା ରେ ବାବୁ। ଯେତେବେଲେ ସର୍ବଶେଷେ ପଦୁମ୍ନ ଆସଲା, ପଦୁମ୍ନକେ ମୋର୍ ଚକ୍ରେ ତାର୍ ମୁଡ଼କେ ଛେଦି ଦେଲି। ଯେତେବେଲେ ପଦୁମ୍ନର ମୁଡ଼କେ ମୋର୍ ଚକ୍ରେ ଛେଦି ଦେଲି, ଚକ୍ରଟା ମୋର୍ ହାତକେ ଆର୍ ନାଇଁ ଆଏଲା ନ। କେନି ଗୋ ପଲାଲା? ସେ ଟାଇମରେ ତୁମର ହାତେ ଚକ୍ର ଥିଲା କି ନି ବୋଲୁଥିଲି। ଯେତେବେଲେ ପଦୁମ୍ନର ମୁଡ଼କେ ମୋର୍ ଚକ୍ରେ ଛେଦି ଦେଲି, ଚକ୍ରଟା ମୋର୍ ନିକେ ନାଇଁ ଆସଲା। କାହିଁ ଗଲା ଚକ୍ର ଯେ କହ? ଚକ୍ର ବଏଲା, ଆଜି ମୁଇଁ ମନୁଷ ମାରିଦେନି ବଏଲା, ଆର୍ ସେ ଚକ୍ରଟା ମୋର୍ ନିକେ ନାଇଁ ଆସିକରି ବୈକୁଣ୍ଠପୁର ପଲେଇ ଗଲା। ହାତେ ମୋର୍ ଚକ୍ର ଆର୍ ନାଇଁ ଥାଇନ। ତୁମେ ବାଇ ଛକିରି କେନ୍ ଜଙ୍ଗଲକେ ପଲେଇଥିଲ ବୋଲୁଥିଲି। ଆଗୋ ସୁରେଶ ବନରେ ଗୋ ପ୍ରାଣ ଧନ, ଶିଆଳି ଲତାରେ କଲି ଶୟନ। ସୁରେଶ ବନରେ ଗୋ ପ୍ରାଣ ଧନ, ଶିଆଳି ଲତାରେ କଲି ଶୟନ। ମୁଇଁ ପୂର୍ବ ଆଡ଼େ ମୁଣ୍ଡ କଲି, ଦକ୍ଷିଣ ଦିଗରୁ ପବନ ବହିଲା। ଆଗୋ ଦକ୍ଷିଣ ଦିଗରୁ ପବନ ବହିଲା। ମୁଇଁ ଚିନ୍ତାରେ ହେଲି ମୁଇଁ ଘାରି ସୁରୁବାଲି, ଚିନ୍ତାରେ ହେଲି ମୁଇଁ ଘାରି, ଚିନ୍ତାରେ ହେଲି ମୁଇଁ ଘାରି ସୁରୁବାଲି, ଚିନ୍ତାରେ ହେଲି ମୁଇଁ ଘାରି। ଯେତେବେଲେ ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେନି ରେ ବାବୁ, ସେଇ ଶାନ୍ତରା ବନେ ମୁଇଁ ବାଇ ବିଛ ହେଇକରି ସେ ସାନ୍ତରା ବନ ଛାଡ଼ି କରି ମୁଇଁ ସୁରେଶ ବନକେ ପଲେଇ ଗଲି। ଆର୍ ସେ ସୁରେଶ ବନେ ମୁଇଁ ଶିଆଲି ଲତା ତଲେ ମୋର୍ ବାମ ଗୋଡ଼କେ ଛନ୍ଦି କରି ମୁଇଁ ଶୁଇଥେଁ। କେନ୍ ଦିଗ୍ ଫାଲେ ମୁଡ୍ କରିଥିଲୁ ଆର୍ କେନ୍ ଦିଗ୍ ଫାଲେ ପବନ ବହୁଥିଲା ବୋଲୁଥିଲେ। ପୂର୍ବ ଦିଗ୍ ଫାଲେ ମୋର୍ ମୁଡ୍ କରିଥିଲି, ଦକ୍ଷିଣ ଦିଗ୍ ଫାଲୁ ପବନ ବହୁଥିଲା। ସେ ଶିଆଲି ଲତା ତଲେ ଶୁଇକରି ମୋର୍ ବାମ ଗୋଡ଼କେ ଛନ୍ଦି କରି ମୋର୍ ଯଦୁବଂଶର କଥା ମୋର୍ ମନେ ମନେ ଖାଲି ମୁଇଁ ଭାବୁଥେଁ, ଚିନ୍ତା କରୁଥେଁ। ଗାଁରେ ଯଦି କିଏ ଗୁଟେ ମରିଗଲେ ଗାଁଟା କେନ୍ତା ଲାଗ୍ସି ସଖା? ପୁରା ସୁଇନ୍ ସାଇନ୍ ଲାଗବା। ଗାଁରେ ଯଦି ଜଣେ ମରିଗଲେ ଗାଁଟା ସୁଇନ୍ ସାଇନ୍ ଲାଗି ଯାଉଛେ। ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି, ମତେ କେନ୍ତା ଲାଗୁଥିବା? ଆର୍ ଗାଁରେ ବୁଆ ପହରା ପାଗଲ ଏନ୍ତା ଲାଗି ଯାଉଥିବା। ସେ ଶିଆଲି ଲତା ତଲେ ମୋର୍ ଯଦୁବଂଶର କଥା ମୋର୍ ମନେ ମନେ ଖାଲି ଭାବୁଥେଁ। ଆଜି ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି ବୋଲି ମୁଇଁ ଚିନ୍ତା କରୁଥେଁ। କେତେ ଟାଇମକେ ଜାରା ତମକୁ ଶର ମାରି ଯାଇଥିଲା ବୋଲୁଥିଲେ। ଆରେ କାଁ ଦିନ ଥିଲା ବୋଲୁଥିଲେ ଫେର୍? ଯେନ୍ ଦିନ ଜାରା ଶବର ତମକୁ ଶର ମାରିଥିଲା, କାଁ ଦିନ ବୋଲୁଥିଲେ। କେତେ ଟାଇମକେ ମତେ ଜାରା ଶର ମାରିଥିଲା, ଶୁଣୁଥ। ଆଗୋ ରାତ୍ର ଚାରି ଦଣ୍ଡ ରହିଲା ବାକି, ସେ କାଲେ ଶବର ମିଲିଲା ଆସି। ରାତ୍ର ଚାରି ଦଣ୍ଡ ରହିଲା ବାକି, ସେ କାଲେ ଶବର ମିଲିଲା ଆସି ଯେ, ମୃଗ ପ୍ରାୟ ଭାବି ମତେ ପିରିକା ଧନୁରେ ନାରଜ ପୁରାଇ। ଆଗୋ ପିରିକା ଧନୁରେ ନାରଜ ପୁରାଇ, ବିନ୍ଧିଲା ଅତି ତୁରିତେ ସଜନୀରେ, ବାଜିଲା ମୋ ପାଦ ଗୋତେ, ବାଜିଲା ମୋ ପାଦ ଗୋତେ ସଜନୀରେ, ବାଜିଲା ମୋ ପାଦ ଗୋତେ। ସଖା, ରାତ୍ର ଚାରି ଦଣ୍ଡ ବାକି ଅଛେ ରେ ବାବୁ। ଇ ଟାଇମରେ ଜାରା ଶବର ଆସିକରି ସେ ସୁରେଶ ବନ ପହଞ୍ଚି ଯାଇଛେ। ଦେଖିଦେଲା ମତେ, ମୁଇଁ ଶିଆଲି ଲତା ତଲେ ମୁଇଁ ଶୁଇଛେଁ, ମୋର୍ ବାମ ଗୋଡ଼କେ ଛନ୍ଦି କରି ମୋର୍ ପାଦକେ ହଲଉଥେଁ। ମତେ ଦେଖିକରି ଜାରା କାଁ ବୋଲୁଛେ? କାଁ ବୋଲୁଛେ? ଇଟା ମୃଗ ପଟେ ଶୁଇଛେ ବଏଲା, ଇଟା ମୃଗ ପଟେ ଶୁଇଛେ, ତାର କାନକେ ହଲଉଛେ ବୋଲୁଛେ, ମୋର୍ ପାଦକେ ମୁଇଁ ହଲଉଥେଁ ଯେ। ଇଟା ମୃଗ ପଟେ ଶୁଇଛେ ବଏଲେ, ଆର୍ ସେ ସୁରେଶ ବନେ ମତେ ଶର ପ୍ରହାର କରିଥିଲା ସେ ଜାରା ଶବର। ଯେନ୍ ଦିନେ ଜାରା ଶବର ମତେ ଶର ପ୍ରହାର କରିଥିଲା, ସେ ଦିନଟା ରବିବାର ଦିନ ଥିଲା। ରବିବାର ଦିନ ଜାରା ମତେ ଶର ପ୍ରହାର କରିଥିଲା। କେନ୍ ପାଦେ ଶରଟା ବାଜିଥିଲା ବୋଲୁଥିଲେ। ବୁଝଲି କି ଟେବରି ବୁଲଛ? ଶୁଣୁଥ, କେନ୍ ପାଦେ ମୋର୍ ଶର ବାଜିଥିଲା ଯେ। ଆସୁ, ଆସୁ, ଆସୁ। ଆଗୋ ବାମ ପାଦ ଯେ କନିଷ୍ଠ ଅଙ୍ଗୁଳି, ଶର ଜୁନ ଲାଗେ ନବ ଛଇଲି। ବାମ ପାଦ ଯେ କନିଷ୍ଠ ଅଙ୍ଗୁଳି, ଶର ଜୁନ ଲାଗେ ନବ ଛଇଲି, ନିଦ୍ରା ଭାଙ୍ଗି ଗଲା ମୋର। ଆଗୋ ଜାରା ଶବରକେ ଆଦେଶ ବିହିଲି। ଆଗୋ ଜାରା ଶବରକେ ଆଦେଶ ବିହିଲି, ଯାଅ ତୁ ହସ୍ତିନାପୁର ଶବରରେ, ଆଣିବୁ ପଣ୍ଡୁ କୁମର, ଆଣିବୁ ପଣ୍ଡୁ କୁମରରେ ଶବର, ଆଣିବୁ ପଣ୍ଡୁ କୁମର। ମୋର୍ ବାମ ପାଦର କନିଷ୍ଠ ଅଙ୍ଗୁଳିରେ ସେ ଶରଟା ବାଜିଥିଲା। ଯେତେବେଲେ ବାମ ପାଦର କନିଷ୍ଠ ଅଙ୍ଗୁଳିରେ ଶରଟା ବାଜିଗଲା ରେ ବାବୁ, ମୋର୍ ନିଦ୍ରା ଛାଡ଼ିଗଲା, ଝୁମରା ଛାଡ଼ିଗଲା। ଦେଖିଦେଲି ଜାରା ଶବର ଠିଆ ହେଇଛେ। ଜାରାକେ ବଏଲି, ବାବୁରେ ଜାରା, ଯାହା ତ ହେଲା ହେଲା, ତୁଇ ଇନେ ଲେଟ୍ ନାଇଁ କର, ତୁଇ ହସ୍ତିନାପୁର ଯା, ତୁଇ ପଞ୍ଚୁ ପାଣ୍ଡବ ସଖା ମୋର୍ ଅର୍ଜୁନକେ ଡାକି ଆନବୁ। ଯେ ଇ କଥା ତୁଇ ନାଇଁ କହେବୁ, ମୁଇଁ ମାରିଛେଁ ବୋଲି ନାଇଁ କହେବୁ। ଯଦି ମୁଇଁ ମାରିଛେଁ ବୋଲି କହେବୁ ବୋଲେ, ମୋର୍ ସଖା ଅର୍ଜୁନ ତମକୁ ଛାଡ଼େ ନାଇଁ, ମାରିଦେବା ହେନେ। ଖାଲି ବଲବୁ, ତମର ସଖା କୃଷ୍ଣ ବିପଦରେ ପଡ଼ିଛନ୍, ଟିକେ ଦେଖି ଚାଲ ବଲବୁ, ତମର ସାଙ୍ଗେ ପଲେଇ ଆସବେ ବୋଲି ତାକେ ବୁଝେଇକରି ମୁଇଁ ବଟେଇଥିଲି। ଆଗୋ ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲା କଲି ହରଣ। ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲା କଲି ହରଣ, ପରାଣ ଛାଡ଼ିଲା ମୋର। ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ, ଆଗୋ ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ, ଦେଖ ହରିବଂଶ ଠାର ରାଧା ମାଇ, ଅଏଁଠୁ ଜଡ଼ଇ କର, ଅଏଁଠୁ ଜଡ଼ଇ କର ରାଧା ମାଇ, ଅଏଁଠୁ ଜଡ଼ଇ କର। ସଖା, ଯେତେବେଲେ ମୋର୍ ସଖା ଅର୍ଜୁନ ଆସିଲେ ରେ ବାବୁ, ମୁଇଁ ଅର୍ଜୁନକେ ବଏଲି, ଦେଖ ସଖା, ଆଜି ମୁଇଁ ବିପଦରେ ପଡ଼ି ଯାଇଛେଁ ସଖା। ଇ ବିପଦରୁ ତୁମେ ମତେ ଉଦ୍ଧାର କର ସଖା ବଏଲି। ପାଦେ ଯେନ୍ ସରଟା ଗଳି ଯାଇଛେ, ଇ ସରକେ ଟିକେ କାଢ଼ି ଦିଅ ସଖା ବଏଲି। ମତେ ଅର୍ଜୁନ କାଁ ବଏଲେ ଜାନିଛୁ? କାଁ ବଏଲେ? ନାଇଁ, ନାଇଁ ସଖା, ମୁଇଁ ଯେତେବେଲେ ଘରୁ ବାହାରଲି, ମୋର ବଡ଼ ଭାଇ ଯୁଧିଷ୍ଠିର ମନା କରିଛନ୍ ତମକୁ ଛିବାର ଲାଗି। ଯଦି ତୋର ସଖା କୃଷ୍ଣ ନିକେ ଯାଉଛୁ ବଏଲେ ରେ ବାବୁ, କୃଷ୍ଣକେ ତୁଇ ଛିଆ ଛୁଇଁ ନାଇଁ କରବୁ। ଯଦି ଛି ଦେଲୁ ବଏଲେ ତୋର କଲା ସବୁ ନେଇଯିବେ ବୋଲିକରି ମତେ ମନା କରିଛନ୍। ମୁଇଁ ତମକେ ନାଇଁ ଛିଆଁ ବଏଲେ। ତମକୁ ମୁଇଁ କଦାପି ନାଇଁ ଛିଆଁ ସଖା ବଏଲି। ସେନେ ମୁଇଁ ଅର୍ଜୁନକେ କଟୁ କଥା କହିଥିଲି। କାଁ ବଏଲିଥିଲ? ଦେଖ ସଖା, ତୁମର କେନ୍ ବିପଦ ଟାଇମକେ ମୁଇଁ ତୁମକୁ ସାହାଯ୍ୟ ନାଇଁ କରି। ବେଶ। କାଁ କାମ ନାଇଁ କରି ତୁମର? ତୁମର ମହାଭାରତ ଯୁଦ୍ଧେ ମୁଇଁ ତୁମର ରଥେ ମୁଇଁ ସାରଥି ହୋଇଥିଲି। ତୁମର ହଲିଆ ହେଇଥିଲି। ମୁଇଁ ହଲିଆ ହୋଇଥିଲି। କିନ୍ତୁ ଆଜି ମୁଇଁ ବିପଦରେ ପଡ଼ିଛେଁ, ଇ ବିପଦରୁ ତୁମେ ମତେ ଉଦ୍ଧାର ନାଇଁ କର କେ ସଖା ବଏଲି। ହଏ। ଯଦି ପାଦେ ଯେନ୍ ସରଟା ଗଡ଼ି ଯାଇଛେ କାଢ଼ି ନି ଦଉଛ ବଏଲେ, ହେ ଧନୁଶର ଟିକେ ଛି ହେଲେ ଦିଅ ବଏଲି। ଯେତେବେଲେ ଅର୍ଜୁନ ତାକର ଧନୁଶର ଛି ଦେଲେ ରେ ବାବୁ, ସେନେ ମୁଇଁ ଅର୍ଜୁନର କଲା ନେଇକରି ସେ ଜାଗାରେ ମୁଇଁ ମରି ଯାଇଛେଁ। ହଏ। ପହେଲା ମତେ ଅର୍ଜୁନ ମୁଖାଗ୍ନି ଲଗେଇଥିଲେ, ଇଟା ହରିବଂଶରେ ପ୍ରମାଣ ଅଛି। ହେଲା କାଁ ଟିକେ ପଚରା ତ। ହେଲା। ନା ଲୋ ବହୁ। ମା, ଇହାଦେ ହେଲା। ମା, ହେଲା ବୋଲୁଛନ୍। ହଁ। ବାବୁ ବଏଲେ ମୋର ଯଦୁବଂଶ ଲୁକେ କାଦମ୍ବରୀ ରସ ପିଇଲେ, ଆର୍ ସାନ୍ତରା ମାନେ ହନା କଟା ବଛା ହେଇକରି ତାକର ତାକର ମଲେ ବଏଲେ। ହଁ। ନନୀ, ଆର୍ ମୁଇଁ ବେବିଛ ହେଇକରି ଯଖା ପାଗଲ ହେଇକରି ସୁରେଶ ବନକେ ପଲେଇଥିଲି ବୋଲୁଛନ୍। ହେ ମଲା ବେଲର କଥା ଫେର୍ ପଚରାମି। ହଁ। ହେଲା ବୋଲୁଛନ୍। ହଏ। ତୁମର ମୃତ୍ୟୁ ସମୟର କଥା, ତୁମର ମୃତ୍ୟୁ ସମୟର କଥା ଗୋ କାହ୍ନୁ, ହେ ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ମତେ ବୁଝାଇବ ସେ କଥାଟା, ମତେ ବୁଝାଇବ ସେ କଥାଟା ଗୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। କେଉଁ ପରୀ ତମକୁ ନେଲେ, କିଏ କିଏ ବୋହିଥିଲେ ମା, କିଏ କିଏ ବୋହିଥିଲେ? କେଉଁ ପରୀ ତମକୁ ନେଲେ, କିଏ କିଏ ବୋହିଥିଲେ, କିଏ କିଏ ବୋହିଥିଲେ? ମତେ କହେବ ତାଙ୍କର ନାଁଟା। ଆଗୋ ପିଲା ଶୁଣୁ ତ। ମତେ କହେବ ତାଙ୍କର ନାଁଟା ଗୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନାଲୋ ନନୀ, ଯେତେବେଲେ ବାବୁ ମରିଗଲେ, ଯେତେବେଲେ ବାବୁକେ ବୁହି କରି ନେଲେ, କାଏଁଥି ନେଇଥିଲେ? ଘିସ୍ତେଲ୍ ନେଇଥିଲେ କି କେନ୍ ଖଟେ ନେଇଥିଲେ? ଯଦି ବି ଖଟେ ନେଲେ, କାଁ କାଠରେ ସେ ଖଟଟା ତିଆରି ହେଇଥିଲା, ସେ କାଠର ନାଁ କହିଦେବେ। ବାବୁକେ ଯେତେବେଲେ ବୁହି କରି ନେଲେ, କେତେ ଜଣ ବୁହି କରି ନେଇଥିଲେ, ସେମାନଙ୍କର ନାଁ ମାନେ କହିଦେବେ। ଆରେ କେଉଁ ନଦୀ ପରେ ନେଇ ତମକୁ ରଖିଲେ ମା ଧରି ଗୋ, ତମକୁ ରଖିଲେ ମା ଧରି। କେଉଁ ନଦୀ ପରେ ନେଇ ତମକୁ ରଖିଲେ ମା ଧରି ଗୋ, ତମକୁ ରଖିଲେ ମା ଧରି। କେଉଁ କାଠେ ଜାଲିଲେ ପିଣ୍ଡଟା? ଆଗୋ ପିଲା କହେବ ଦେଖ। କେଉଁ କାଠେ ଜାଲିଲେ ପିଣ୍ଡଟା ଗୋ କାହ୍ନୁ, ନନ୍ଦର ବେଟା ଗୋ। ଜାନଲ ନନି? ଯେତେବେଲେ ବାବୁକେ ବୋହି କରି ନେଲେ, ହଁ। ନେଇକରି କେନ୍ ନଦୀ ରଖିଥିଲେ, ହଁ। ସେ ନଦୀର ନାଁ କହିଦେବେ। ହଁ। କା କାଠେ ବାବୁର ପିଣ୍ଡକେ ପୁଡ଼େଇଥିଲେ ଯେ, ହଁ। କାଠର ନାଁ କହିଦେବେ। ହଁ। ଏ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧବୀ, ହେ ପ୍ରଭୁ ନୀଳ ମାଧବୀ। ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧବୀ ଗୋ, ହେ ପ୍ରଭୁ ନୀଳ ମାଧବୀ। ତମକୁ ପଚାରେ କିରଟି ବେଟା, ତମକୁ ପଚାରେ କିରଟି ବେଟା ଗୋ କାହ୍ନୁ, ପ୍ରାଣର ବେଟା ଗୋ କାହ୍ନୁ, ପ୍ରାଣର ବେଟା। ଜାନଲ ନନି? ହଁ। ପିଣ୍ଡ ପୁଡ଼ଲା କି ନାଇଁ ପୁଡ଼ି? ହଁ। ପିଣ୍ଡ ନାଇଁ ପୁଡ଼ି ବୋଇଲେ ବି କହିଦେବେ। ହଏ। ପୁଡ଼ିଛେ ବୋଇଲେ ବି କହିଦେବେ। ହଁ। କେତେ ଦିନେ ପୁଡ଼ଲା ଯେ ବି କହିଦେବେ। ହଏଲ। ଇଟା କେନ୍ ପୁରାଣ ଥି ଅଛେ, ପଚରି ଆସ ତ। ବାବୁ ଗୋ। କାଁ ହେଲା ଗୋ? ତମେ ଯେତେବେଲକେ ମରିଗଲ ଗୋ, ହଁ। ତମକେ କାଏଁଥି ବୁହି କରି ନେଇଥିଲେ? ବସ୍ତା ଥି ଭରି କରି ନେଇଥିଲେ, କି ଘିସ୍ତେ ନେଇଥିଲେ, କି ଘୁଡ଼ଘୁଡ଼ାତେ ନେଇଥିଲେ? ଯଦି ବି ଖଟେ ନେଇଥିଲେ, କେ କାଠକେ ସେ ଖଟଟା ତିଆରି ହେଇଥିଲା ଯେ କହେବ? କେତେ ଜଣ ବୁହି କରି ନେଇଥିଲେ ଯେ କହେବ? କେନ୍ ନଦୀ ତୁମର ପିଣ୍ଡକେ ରଖିଥିଲେ ଯେ କହେବ? କେ କାଠେ ପିଣ୍ଡଟାକେ ପୁଡ଼ାଲେ ଯେ କହେବ? କେତେ ଦିନେ ପୁଡ଼ଲା ଯେ କହେବ? ପିଣ୍ଡ ପୁଡ଼ଲା କି ନାଇଁ ଯେ କହେବ? ଆର୍ ଇଟା କେନ୍ ପୁରାଣ ଥି ଅଛେ ଯେ କହ ତ? ଇଟା ଗୁଟେ ସମ୍ଭବ। କାଁ ହେଲା ଯେ ନାଇଁ? କଥା ଶୁଣ, କାଁ ବୋଲୁଛନ୍। ଜଣେ ଯଦି ମରିଗଲା, ହଁ। ତାକେ କାଁ ଖଟେ ନେଲେ, କାଁ କାଠେ ପୁଡ଼ାଲେ, କିଏ କିଏ ବୁହି ନେଲେ, ସେ ସୋର ପାଉଥିଲେ ତ ତାର ମୃତ୍ୟୁ ନାଇଁ ହେତା। ଆର୍ କେତେବେଲେ ସେ ମଲା? ସେ ଯଦି ସୋର ପାଉଥିଲା, ମଲା କେତେବେଲେ? ଯଦି ଜଣେ ତ ମରିଗଲେ ସେ ଶୁଖା କାଠର ସାଙ୍ଗେ ସମାନ। ସମାନ। ଆହା, ତମେ ନାଇଁ ଜାନି। ସୋର ପାବାକେ। ଆଗୋ, ମନୁଷ୍ ଲୋକ୍ ସିନେ ଜାନି ନି ପାରନ୍ ଗୋ, ଯେ ମରିଗଲେ କିଏ ନେଲା, କାଣା ହେଲା ବୋଲିକରି। ତମେ ପୁରେ ଭଗବାନ କୃଷ୍ଣ ଗୋ। ତମେ ନାଇଁ ଜାନି, ତୁମର ମା ପେଟ୍ ଭିତରେ ଥିଲେ ତୁମେ ସବୁ କଥା ଜାନି ପାରସ। ଯେନ୍ଟା ପଚରେଇଛେ କହ, ନାଇଁ ଜାନି ତ କାହିଁ ଆଇଛ ଖାଇ? ନା ଲୋ ନନି। ଖାଇଲାଟା ଉକଲାବ ଆର୍ ଯିବ ଇନୁ। ନନି। ଓ। ଇନ ଏକସିଆ ଭାତ ଖାଇ ଯାଇଥିଲ କେଁ ବଲ? ପହେଲା। ଦନା ଦନା ସେ ଛତି ତୁନ୍। କାଁ ହେଲା? ହେଟା ସବୁ ଉକଲାବ ଯେତକି ଖାଇଛ। ଇଟା ପାଟି ଖାଇ ଆସବାର ଲୁକ ନାଇଁ, ସେ ଅଗାଧ ସମୁଦ୍ର ଇଟା। ଅଗାଧ ସମୁଦ୍ର। ଅଗାଧ ସମୁଦ୍ର ଇଟା, କେତେ ପାନି ଅଛେ ଜାନିଛ ଇତି? ଲା ଉତ୍ତର ସୁତାଲି। ଯେନ୍ଟା ପଚରା ହେଇଛେ କହ। ଏ ଅଗାଧର ସମୁଦ୍ର ତେ ବି ପାନି ସମିଆ ପଡଲା ଅଣ୍ଟି ଆସି। ପାନି ଅଛେ ଭିତରେ। କହ, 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 କହ। ପଚରା କହ। ମୋର୍ ମଲା ବେଲର କଥା ମତେ ପଚରଉଛନ୍। କେତେ ଦୁଃଖଟା ଦେଖ ତ ରେ ବୁଆ। କେନ୍ତା କରି ମଲ? ତମକୁ କିଏ କିଏ ବୋହି କରି ନେଇଥିଲେ? ଖଟେ ନେଇଥିଲେ କି ଘିତେ ନେଇଥିଲେ କି ବସ୍ତାତି ଭରି କରି ନେଇଥିଲେ ବୋଲୁଥିଲେ। ଆର୍ କେନ୍ ନଦୀରେ ତୁମର ପିଣ୍ଡକେ ପୁରେଇଥିଲେ ବୋଲୁଛନ୍। ଶୁଣୁଥ ବଲ। କହ। ମୋର୍ ମଲା ପରେ ଗୋ ମାଇ, ଏ ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ। ମୋର୍ ମଲା ପରେ ଗୋ ମାଇ, ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ। ମୋର୍ ମଲା ପରେ ଗୋ ମାଇ, ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ। ମୋର୍ ମଲା ପରେ ଗୋ ମାଇ। ସଖା, ଯେତେବେଲେ ମୁଇଁ ସୁରେଶ ବନେ ମରିଗଲି, ମୋର୍ ମଲା ଖବର ଶୁନିକରି ପଞ୍ଚୁ ପାଣ୍ଡବ ପାଞ୍ଚ ଭାଇ ବସିକରି କାନ୍ଦୁଛନ୍। ଆଜି ମୋର୍ ସଖା କୃଷ୍ଣ ମରିଗଲେ ବୋଲିକରି ପାଞ୍ଚ ଭାଇ ବସିକରି କାନ୍ଦୁଛନ୍ ସଖା। ଆଗ ଚନ୍ଦନ ଯେ କାଠରେ ପୁଣା ଖଟ ଗୋଟି କଲେ ନିର୍ମାଣ ଗୋ, ଖଟ ଗୋଟି କଲେ ନିର୍ମାଣ। ଚନ୍ଦନ କଲେ ନିର୍ମାଣ ଗୋ, ଘଟ ଘଟି କଲେ ନିର୍ମାଣ। ସୁରେଶ ବନରୁ ମତେ ବହି ନେଲେ, ମତେ ବହି ନେଲେ। ସେ ସୁରେଶ ବନରୁ ମତେ ବହି କରି କେତେ କୁଶେ ମୋର ପିଣ୍ଡକେ ଥୁଇଥିଲେ, ଶୁଣୁଥ। ଆଗୋ ସୁରେଶ ବନରୁ ମତେ ବହି ନେଲେ, ମତେ ବହି ନେଲେ। ମାଇ ଗୋ ଚାରି କୋଶ ପଥ ଅଟଇ ତହିଁ, ଅଟଇ ତହିଁ, ଅଟଇ ତହିଁ ଗୋ। ମୋର ମଲା ପରେ ଗୋ ମାଇ, ଧନ ପାଣ୍ଡବ କାନ୍ଦିଲେ ବିକଲ ହୋଇ, ଆକୁଳ ହୋଇ, ବିକଲ ହୋଇ ଗୋ। ମୋର ମଲା ପରେ ଗୋ ମାଇ। ବାବୁ, ସେଇ ସୁରେଶ ବନକେ ଆସିକରି ପଞ୍ଚୁ ପାଣ୍ଡବ ଶବରବୁଡ଼ା ବସ୍ତିରେ ଯେତେ ଲୋକ ଥିଲେ ଆସିକରି ଗୁଟେ ଚନ୍ଦନ ଗଛଟେ କାଟଲେ ଆର୍ ଖଟ୍ ତିଆର କରିଥିଲେ। ଆଗୋ, ଚନ୍ଦନ ବଏଲେ ନି ହେଇପାରେ, କେ ଚନ୍ଦନ ଯେ ବି କହ, ଚନ୍ଦନ ନା କହ। ତୋର ବୁଆ ଚନ୍ଦନ। ତୋର ବୁଆ ଚନ୍ଦନ କାଁ ସା, ତୋର ମୋର କଥା ଦି ମୋର ବୁଆ ବୁଆ କାହିଁ ଆନୁଛୁ? ଓଏ, ଚନ୍ଦନ ତ ଚନ୍ଦନ, କାଁ ଚନ୍ଦନ? କେତେ ପ୍ରକାର ଚନ୍ଦନ ଅଛେ, କେ ଚନ୍ଦନ ଯେ କହ। କେତେ ପ୍ରକାର ଅଛେ କହ ତ? କେତେ ପ୍ରକାର ତମେ ଜାନି? ନାଇଁ। ନାଇଁ ଜାନି? ଗୁଟେ ପ୍ରକାର ଆମେ ଜାନିଛୁ। ହଁ? ଗୁଟେ ପ୍ରକାର ଜାନିଛ? ଶ୍ୱେତ ଚନ୍ଦନ, ରକ୍ତ ଚନ୍ଦନ, ବାସ୍ତ ଚନ୍ଦନ କି ଗନ୍ଧରି ଚନ୍ଦନ ଯେ ବି କହ। କେ ଚନ୍ଦନ ଯେ କହ। ହେ ଗନ୍ଧରି ଚନ୍ଦନ ହେଲେ ଲୋକ ଲଗାତେ। ହେଟା ଭଲ ଲଗେଇଥିବ, ହେଥିରେ ତ ଗନ୍ଧୁଛ ବି। ବାବୁ, କାଁ ଚନ୍ଦନ ଗଛ କାଟି କରି ପଞ୍ଚୁ ପାଣ୍ଡବ ଖଟ୍ ତିଆର କରିଥିଲେ ବୋଲଛନ୍। ଅଗୁର ଚନ୍ଦନ ଗଛ କାଟି କରି ପଞ୍ଚୁ ପାଣ୍ଡବ ଖଟ୍ ତିଆର କରି କରି ସେ ସୁରେଶ ବନେ ମୋର ପିଣ୍ଡକେ ସେ ଖଟେ ଲଦି କରି ଚାର କୋଶ ରାସ୍ତାକେ ନେଲେ, ମୋର ପିଣ୍ଡକେ ଥୋଇଥିଲେ। ଆମେ କଲିଯୁଗ ଯେନ୍ତା ଖନା ସାଲନି ବୋଲୁଛୁ। ସେନ୍ତା ସେ ସୁରେଶ ବନୁ ଚାର କୋଶ ରାସ୍ତାକେ ନେଲେ। ସେ ଦୁଇ ବଟିଆ ବାଟକେ ବୋଲେ। ଆର୍ ମୋର ପିଣ୍ଡକେ ଥୋଇଥିଲେ। କେନ୍ ନଦୀରେ ତୁମର ପିଣ୍ଡକେ ପୁଡ଼େଇଥିଲେ ବୋଲି। କେତେ ଭାର କାଠ, କାଁ କାଠେ ତୁମର ପିଣ୍ଡକେ ପୁଡ଼େଇଥିଲେ, କେତେ ଘି ଟିନ୍ ଲାଗିଥିଲା ବୋଲଛନ୍। ଆଗୋ ମହୋଦଧି ତୀରରେ ପୁଣ ମୋର ପିଣ୍ଡକେ ରଖିଲେ ଧନ ଗୋ, ମୋର ପିଣ୍ଡକେ ରଖିଲେ ଧନ। ମହୋଦଧି ତୀରରେ ପୁଣ ମୋର ପିଣ୍ଡକେ ରଖିଲେ ଧନ ଗୋ, ମୋର ପିଣ୍ଡକେ ରଖିଲେ ଧନ। ସାତ ଦିନ ସାତ ରାତି ଦାହ କଲେ, ରାତି ଦାହ କଲେ। ସାତ ଦିନ ସାତ ରାତ ତ ମୋର ପିଣ୍ଡକେ ପୁଡ଼ାଲେ। ମୋର ଅକ୍ଷୟ ପିଣ୍ଡଟି ପୁଡ଼ିଲା ନାଇଁ, ପୁଡ଼ିଲା ନାଇଁ, ପୁଡ଼ିଲା ନାଇଁ ଗୋ। ମୋର ମଲା ପରେ ଗୋ ମାଇ, ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ। ମୋର ମଲା ପରେ ଗୋ ମାଇ। ସେ ମହୋଦଧି ନଦୀକେ ନେଲେ, ମୋର ପିଣ୍ଡକେ ରଖଲେ ରେ ବାବୁ। ଆର୍ ସେ ମହୋଦଧି ନଦୀରେ ମୋର ପିଣ୍ଡକେ ପୁଡ଼େଇଥିଲେ। ଅଗୁର ଚନ୍ଦନ କାଠରେ ମୋର ପିଣ୍ଡକେ ପୁଡ଼େଇଥିଲେ। 3 ଲକ୍ଷ ଭାର କାଠ ଲାଗିଥିଲା, 2 ଲକ୍ଷ ଘି ଟିନ୍ ଲାଗିଥିଲା। ସାତ ଦିନ ସାତ ରାତ ତକ୍ ପୁଡ଼ାଲେ, ମୋର ପିଣ୍ଡଟା ନେଇ ପୁଡ଼ଲା। ନି ପୁଡ଼ଲା। ପୁଡ଼ଲା। ହଁ। ଆଁଠୁରୁ ତଲକେ ପୁଡ଼ିଗଲା, କହନିରୁ ହାଡ଼ଟା ମୋର ପୁଡ଼ିଗଲା। ଆହା। ଯେତେ ମୋର ପାପ ଅଂଶ ପୁଡ଼ିଗଲା, ଦାରୁ ବ୍ରହ୍ମଟା ମୋର ରହିଗଲା। ଗୁଲଗୁଲା କଥା। ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବଲା ଗୋ, ଶୁଣ ବାବୁ କୁନ୍ତୀଙ୍କର ବଲା। ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବଲା ଗୋ, ଶୁଣ ବାବୁ କୁନ୍ତୀଙ୍କର ବଲା। ଇ ଅକ୍ଷୟ ପିଣ୍ଡ ନୁହେଁ କେବେ କ୍ଷୟ। ଆହା। ଇ ଅକ୍ଷୟ ପିଣ୍ଡ ନୁହେଁ କେବେ କ୍ଷୟ। ତାକେ ସମୁଦ୍ର ମଧ୍ୟରେ ଦିଅ ଭସାଇ, ଦିଅ। ଦିଅ ଭସାଇ, ଦିଅ ଭସାଇ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ଶୂନ୍ୟରୁ ଆକାଶବାଣୀ ହେଲା ଅର୍ଜୁନକେ। ବାବୁ, ଶୂନ୍ୟରୁ ଆକାଶବାଣୀ ହେଲା ଅର୍ଜୁନକେ। ବାବୁରେ ଅର୍ଜୁନ, 7 ଦିନ 7 ରାତ କାଣା, ମାସ ମାସ ଧରିକିରି ପୁଡ଼ାଲେ ଘରେ ତୁଇ ମୋର୍ ପିଣ୍ଡକେ ତୁଇ ପୁଡ଼େଇ ନାଇଁ ପାରୁ। ଇ ମୋର୍ ପିଣ୍ଡକେ ତୁଇ ନେଇଯା, ବାଙ୍କି ମହାନଦୀରେ ତୁଇ ମୋର୍ ପିଣ୍ଡକେ ଉହୁଲେ ଦେ ବୋଲିକରି ଶୂନ୍ୟରୁ ଆକାଶବାଣୀ ହେଇଥିଲା ଅର୍ଜୁନକେ। ହଁ। ଆଗ ମହୋଦଧି ତୀରରେ ପୁଣ ନୀଳଗିରିକୁ ସେ ପ୍ରମାଣ ଗୋ, ନୀଳଗିରିକୁ ସେ ପ୍ରମାଣ। ମହୋଦଧି ତୀରରେ ପୁଣ ନୀଳଗିରିକୁ ସେ ପ୍ରମାଣ ଗୋ, ନୀଳଗିରିକୁ ସେ ପ୍ରମାଣ। ସେଠାରେ ମୋର୍ ପିଣ୍ଡ ମିଳିଲା ଯାଇ, ମିଳିଲା ଯାଇ, ମିଳିଲା ଯାଇ ଗୋ, ମୋର୍ ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର୍ ମଲା ପରେ ଗୋ ମାଇ। ସଖା, ଯେତେବେଲେ ବାଙ୍କି ମହାନଦୀରେ ମୋର୍ ଦାରୁ ବ୍ରହ୍ମକେ ଉହୁଲେ ଦେଲେ, ବିଶ୍ୱବସୁ ଶବରକେ ସ୍ୱପ୍ନ ହେଲା ରେ ବାବୁ। କାଁ ବୋଲି? ଯେତେବେଲେ ବିଶ୍ୱବସୁ ଶବରକେ ସ୍ୱପ୍ନ ହେଲା, ବାବୁରେ ବିଶ୍ୱବସୁ, ବାଙ୍କି ମହାନଦୀରେ ମୋର୍ ଦାରୁ ବ୍ରହ୍ମଟା ଉହୁଲି ଯାଉଛେ, ତୁଇ ବାଙ୍କି ମହାନଦୀକେ ଯା, ମୋର୍ ସେ ଦାରୁ ବ୍ରହ୍ମକେ ଆନିକରି ଜଙ୍ଗଲ ଭିତରେ ତୁଇ ବାଘର ଗୁମ୍ଫାନେ ମତେ ରଖିକରି ତୁଇ ନୀଳ ମାଧବ ନାଁରେ ତୁଇ ମତେ ପୂଜା କର ବୋଲିକରି ବିଶ୍ୱବସୁ ଶବରକେ ସ୍ୱପ୍ନ ହେଲା। ହଁ। ସେ ବିଶ୍ୱବସୁ ଶବର ଆସିକରି ବାଙ୍କି ମହାନଦୀରୁ ମୋର୍ ସେ ଦାରୁ ବ୍ରହ୍ମକେ ନେଇକରି ଜଙ୍ଗଲ ଭିତରେ ବାଘର ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ମତେ ପୂଜା କରେ। ହଁ। ଶବର ବୁଢ଼ାର ଗୁଟେ ଝିଟେ ଥିଲା ରେ ବାବୁ। ତାର ନାଁ? ତାର ନାଁ ଲଲିତା। ଲଲିତା ସକାଲୁ ଫୁଲ ଫୁଲା ତୁଲିଦେଲେ ମତେ ବିଶ୍ୱବସୁ ଶବର ସକାଲ ପାଲେ ମତେ ପୂଜା କରୁଥିଲା। ହଏ। ଶୂନ୍ୟରୁ ଆକାଶବାଣୀ ହେଲା ପୁରୀର ରାଜା ଇନ୍ଦ୍ରଦ୍ୟୁମ୍ନକେ, ବିଦ୍ୟାପତିକେ। ହଏ। ରାଜା ଇନ୍ଦ୍ରଦ୍ୟୁମ୍ନ ବିଦ୍ୟାପତି ଆସିକରି ଲଲିତା ସାଙ୍ଗେ ବିଦ୍ୟାପତିକେ ବିହା କରି କରି ମୋର୍ ସେ ଦାରୁ ବ୍ରହ୍ମକେ ନେଇଗଲେ। କେନିକେ ନେଇଗଲେ? ନେଇଗଲେ ବୋଲେ ହେବା, କେନିକେ ନେଲେ ଯେ କହ। କେନି ବେର୍ ଦେଖି ପାରବ, ଅଛେ। ବର୍ତ୍ତମାନ ମୋର୍ ଦାରୁ ବ୍ରହ୍ମ ଥୁଆ ହେଇଛେ, ଏବେ ଗଲେ ଦେଖି ପାରବ ଥୁଆ ହେଇଛେ। ଯେ କେନ ଅଛେ ଯେ କହ। କହିଦେ। ଖାଲି ଟଙ୍କା 5000 ଖଞ୍ଜି ପାରବ। ଆଗୋ, 10,000 ବୋଲେ ବି ଖଞ୍ଜମୁ ଯେ କେନ ଅଛେ ଯେ କହ। ତୁଇ 10,000 ଖଞ୍ଜବୁ କାରେ ମା, ଟଙ୍କା 10ଟା ଦେ ରେ ମା ବୋଲେ ତୁଇ ନାଇଁ ବୋଲସୁ। ମତେ ଲାଗ ଲୁଗା ଲଗେଇଛୁ ଭାଇ, ଯେନ୍ତା ମୁଇଁ ରହି ଭାଙ୍ଗ ଟିକେ ମାଙ୍ଗଲେ ହେଲେ ତୁଇ ଦେସୁ ମା। ତୋର ଲାଗି ଦୁକାନଟେ ଖୁଲମି ର, ଭାଙ୍ଗ ଖାଇବୁ ତୁଇ। 5 ଟଙ୍କିଆ ଜିନିଷ ଗୋଟେ ତୁଇ ଲୁଭାସୁ ଆରେ 10,000 ଦେଖି ଯିବା ପରେ। ବାବୁ, ଆମର ତ ନବୀନ ପଟ୍ଟନାୟକ ଲକ୍ଷ୍ମୀ ବସ୍ ପଠେଇ ଦେଇଛନ୍, ମୋ ବସ୍। 5 ଟଙ୍କା ଖାଲି ନଉଛନ୍। ଓଏ। ମନ ଲାଗଲେ ଦେଖି ଯିବା। ଆକ୍ସିଡେଣ୍ଟ ହଉଛେ ଗୋ। କାଁ ହଉଛି? ଆକ୍ସିଡେଣ୍ଟ ହଉଛି। ପଇସା ପାବୁ ସରକାରୀ। ବାବୁ, ଯେବେ ମନ ଲାଗଲେ ଦେଖିଲେ ଯିବେ, ମୋର ଦାରୁ ବ୍ରହ୍ମ କେନ ଅଛେ ଯେ। ଆଗୋ, ଇ କଲି ଯୁଗେ ମୁଇଁ ପୁରୀରେ ଅଛେଁ। ବଡ଼ ଦେଉଲେ ଅଛେଁ, ଜଗନ୍ନାଥ ନାମରେ ମୁଇଁ ପୂଜା ପାଉଛେଁ। ଠୁଟା ଜଗନ୍ନାଥ ଯାଇ ପୁରୀରେ ବସିଛେଁ ବଡ଼ ଦେଉଲେ। ଇ କଲିଯୁଗର ଭକ୍ତମାନେ ମତେ ଦେଖିକି ପୂଜା କରୁଛନ୍, ତାକର ପାପ ଖଣ୍ଡନ କରୁଛେଁ ମୁଇଁ ଆଛି। ଇ ଛୁଟାଟା ହାତ ନିନ କି ଗୋଡ଼ ନିନ, ଖାଲି କାନ ଦିଟା ରାଖ ଦିଟା। ଛୋଟା ଜଗନ୍ନାଥ କିରି ବସି ଯାଛି। ସବୁ ଖଣ୍ଡନ କରୁଛେଁ। କେନ୍ ପୁରାଣ ଅଛେ କହିଦେମା। ସପ୍ତମ ଖଣ୍ଡ ହରିବଂଶ ପଢ଼ତରେ ମୋର ନାରୀସ ଗୋ, ପଢ଼ତରେ ମୋର ନାରୀସ। ସପ୍ତମ ଖଣ୍ଡ ହରିବଂଶ ପଢ଼ତରେ ମୋର ନାରୀସ ଗୋ, ପଢ଼ତରେ ମୋର ନାରୀସ। ଇଟା ଅଏଁଠୁ ରସିଆ ଭାବିଲେ ଖଇ, ଭାବିଲେ ଖଇ, ଭାବିଲେ ଖଇ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ଯଦି ଅବିଶ୍ୱାସ ଲାଗୁଛେ ବୋଲେ ସପ୍ତମ ଖଣ୍ଡ ହରିବଂଶକେ ଦେଖବ, କୃଷ୍ଣଙ୍କର ମୃତ୍ୟୁ ସମୟର କଥା ସବୁ ଅଛି। ହେଲା କେନ୍ ଟିକେ ପଚରା ତ। ହେଲା। ନାଲୋ ବହୁ। ଇହାଦେ ହେଲା। ହେଲା? ହଁ। ମା, କାଣା ହେଲା? ମୁଇଁ କା ଜାନିଛେଁ କାଣା ହେଲା? ବାବୁ ମରିଗଲେ। ହଏ। ତାକର ସବଂଶ ଯାହା ଥିଲେ ସମସ୍ତେ ମରିଗଲେ। କୁକୁର ଛୁଆ ଅଛି ପଟେ ବି ଆଉ ନିନ। ତାକର ଗଉଡ଼ କୁଲେ ତ ଯେତେ ଗଉଡ଼ ଥିଲେ ସବୁ ଗଉଡ଼ ମରିଗଲେ। ହଁ। ହେଲେ କେନ୍ ଗଉଡ଼ ବଚିଥିଲା ଯେ ତାକର ଗଉଡ଼ କୁଲ ଫେର୍ ଆଗକେ ଜାତ ହେଇଥିଲା? ସେ ତାର ନାଁ ପଚରାମି, ହେଲା ବୋଲୁଛନ୍। ହେଲା। ତାକର ତ ସବୁ ଗଉଡ଼ ମରିଗଲେ। ହଁ। କେନ୍ ଗଉଡ଼ ବଚିଥିଲା? ତାକର ଗଉଡ଼ କୁଲ ଫେର୍ ଆଗକେ ଜାତ ହେଲା। ସାରା ଯଦୁ ବଂଶ ଦେଲ ମାରି, ସାରା ଯଦୁ ବଂଶ ଦେଲ ମାରି ହୋ ଗୋପ। ବଇଁଶୀ ଧାରୀ ହୋ ଗୋପ, ବଇଁଶୀ ଧାରୀ। ତୁମେ ତ କୂଟ କପଟିଆ ହରି, ତୁମେ ତ କୂଟ କପଟିଆ ହରି ହୋ ଗୋପ। ବଇଁଶୀ ଧାରୀ ହୋ ଗୋପ, ବଇଁଶୀ ଧାରୀ। ନାଲୋ ନନୀ, ତାକର ଯାହା ଥିଲେ ଯଦୁବଂଶ ସମସ୍ତଙ୍କୁ ବାବୁ ମାରିଦେଲେ। ହଁ। କେତେ କେନ୍ତା ଲୋକ୍ ନାଇଁ ହେଇଥିବେ ଇମାନେ। କେତେ ନିର୍ଦ୍ଦୟା ଲୋକ୍ ନାଇଁ ହେଇଥିବେ। ହଁ। ହେ ନିଜର ପୁଅ ନାତି ମାରି, କି ଯଶ ପାଇଲ ହରି ଗୋ, କି ଯଶ ପାଇଲ ହରି। ହେ ନିଜର ପୁଅ ନାତି ମାରି, କି ଯଶ ପାଇଲ ହରି ଗୋ, କି ଯଶ ପାଇଲ ହରି। ଜଲେ ବୁଡ଼ାଲ ଦ୍ୱାରିକାପୁରୀ, ଜଲେ ବୁଡ଼ାଲ ଦ୍ୱାରିକାପୁରୀ ହୋ ଗୋପ। ବଇଁଶୀ ଧାରୀ ହୋ ଗୋପ, ବଇଁଶୀ ଧାରୀ। ନାଲୋ ନନୀ, ଯାହା ଥିଲେ ତାକର ପୁଅ ନାତି ସମସ୍ତଙ୍କୁ ମାରିଦେଲେ। ହଁ। ନନୀ, ଜଲରେ ଆନିକରି ଦ୍ୱାରିକାପୁରୀକେ ବି ଭସେଇ ଦେଲେ। କେତେ ନିର୍ଦ୍ଦୟା ଲୋକ୍ ନାଇଁ ହେଇଥିବେ। ସତ୍ କଥା ଲୋ। କାହାକେ ବି ଆପଦ ନାଇଁ କଲେ। ଇମାନକର ଦିଆ କି ଦୟା କି ଧରମ ଅଛେ। ତ ଆମର୍ ଘରକେ ନିଶା ରାତି ଆସିଛନ୍। ଇମାନେ ଆର୍ ଆମକୁ ଛାଡ଼ବେ? ହେଟା, ହେଟା, ହେଟା ଭାବ। ହେ ବାହାରେ ଥିବ। ହେଟା, ହେଟା ଭାବ। ହେ ଅବା କିଏ ବଞ୍ଚିଛେ ହରି, ତାର ନାଁ କହେବ ଖୁଲି ଗୋ, ତାର ନାଁ କହେବ ଖୁଲି। ଅବା କିଏ ବଞ୍ଚିଛେ ହରି, ତାର ନାଁ କହେବ ଖୁଲି ଗୋ, ତାର ନାଁ କହେବ ଖୁଲି। ତ ଅଏଁଠୁ ଲେଖେ ବିଚାରି, ତ ଅଏଁଠୁ ଲେଖେ ବିଚାରି ଓ ଗୋପ। ବଇଁଶୀ ଧାରୀ ହୋ ଗୋପ, ବଇଁଶୀ ଧାରୀ। ନାଲୋ ନନୀ, ସମସ୍ତଙ୍କୁ ତ ମାରିଦେଲେ, ସଭେ ତ ମରିଗଲେ, ହେଲେ କେନ୍ ଗଉଡ଼ ବଚିଥିଲା ତାର ନାଁ କହିଦେବେ। ସେ କେନ ଥିଲା ଯେ କହିଦେବେ। ଆଉ ଇଟା କେନ୍ ପୁରାଣ ଥି ଅଛେ? ପଚରି ଆସ ତ। ବାବୁ ଗୋ। କାଁ ହେଲା? ତୁମର ଯଦୁବଂଶ ଯାହା ଥିଲେ ସବ୍ ତ ମରିଗଲେ ଗୋ। ଲାଷ୍ଟକେ ତମେ ବି ମରିଗଲ। ତୁମର ଗୌରକୁ ଯେତ୍କି ଥିଲ ସବ୍ ସର୍ବନାଶ ହେଇଗଲ। ଆର୍ ଫେର୍ କିଏ ବଞ୍ଚିଥିଲା ଯେ ତୁମର ଗୌରକୁଲ ଫେର୍ ଉତ୍ପନ୍ନ ହେଇଥିଲା ଯେ କହେବ, ସେ କେନ ଥିଲା ଯେ କହେବ, ତାର୍ ନାଁ କେନ ଯେ କହେବ, ଏଟା କେନ୍ ପୁରାଣ ଥି ଅଛେ ଯେ କହ ତ? ଆର୍ କିଏ ବାଞ୍ଚଲା? ତତେ ପଚରାଲି ରେ କୁହା। ଆର୍ କେ ସିନେ ବଞ୍ଚିଛେ କହୁଛ? କେନ୍ତା ହେଲା ତ ଗୋ, ଗୁଟେ ଗୌର ନି ଥିବା କଥା, କେନ୍ତା ତ ଯେ ଗାଁକେ ଗଲେ ଆମର ତ ଗୌରକୁଲକୁ ସବକୁ ସାଫ କରି ମାରିଦେଲେ। ହଁ। ଲାଷ୍ଟକେ ମୁଇଁ ମରିଗଲି। ହଁ। ଆର୍ କିଏ ବଞ୍ଚିଥିଲା କହୁଛ? କିଏ ବଞ୍ଚିଥିଲା ଯେ କହ? କିଏ ବଞ୍ଚିଥିଲା ରେ ବାପ? ଗୌର ଲୋକ୍ କେନ୍ତା ସେ ଅଛନ୍, କିଏ ଯଦି ନେଇ ଥେଇ, ଗୌର ଲୋକ୍ କେନ୍ତା ଅଛନ୍? ଆରେ ସେ ବିନା ପୁହରିଆ ଥିବେ। ତୋର ବୁଆ ଥିବେ ଗାଡ଼ ଶୁଆ। ଏଟା ପୁହରିଆ। ଆଗୋ, କିଏ ବଞ୍ଚିଥିଲା ଯେ କହ? ବାବୁ, ତମର ଯଦୁବଂଶକେ ତ ତୁମେ ବିନାଶ କରି ମାରିଦେଲ। ଓଏ! ଲାଷ୍ଟକେ ତୁମେ ଗଲେ ମରିଗଲ। ତମର ଗୌରକୁଲ ସବୁ ସାଫ ହେଇଗଲ। ଓଏ! କିଏ ବଞ୍ଚିଥିଲା ଯେ ତମର ଗୌରକୁଲ ଫେର୍ ଜାତ ହେଲା ବୋଲଛନ୍, ସୃଷ୍ଟି ହେଲା ବୋଲଛନ୍? ଓଏ! ନାଇଁ ତ ଗୌର ତ ନାଇଁ ଥିତେ ବୋଲଛନ୍। ନାଇଁ ଥିତେ, ସତ୍ କଥା। କହିଦେମା କିଏ ବଞ୍ଚିଥିଲା ଯେ। ବେଶ। ଆଗୋ ବାଣାସୁର ଝିଅ ସେ ଉଷାରାଣୀ, ଅନିରୁଦ୍ଧ ମନୋହାରୀ। ବାଣାସୁର ଝିଅ ସେ ଉଷାରାଣୀ, ଅନିରୁଦ୍ଧ ମନୋହାରୀ। ସେତିକି ସମୟେ ଗର୍ଭବାସ ଥିଲା। ଆଗୋ ସେତିକି ସମୟେ ଗର୍ଭବାସ ଥିଲା। ରହିଲା ବଂଶ ମୋ ହରିଚାନ୍ଦ ଗୁରି, ରହିଲା ବଂଶ ମୋ ହରି, ରହିଲା ବଂଶ ମୋ ହରିଚାନ୍ଦ ଗୁରି, ରହିଲା ବଂଶ ମୋ ହରି। ସଖା, ଯେତେବେଲେ ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେନି ରେ ବାବୁ, ଲାଷ୍ଟକେ ମୁଇଁ ଗଲେ ମରିଗଲି। ଆମର୍ ଗୌରକୁଲ ସବୁ ସାଫ ହେଇଗଲୁ, ମରିଗଲୁ। ବାଣାସୁରର ଝିଅ ଉଷାବତୀ, ଉଷାବତୀ ଗଲେ ଅନିରୁଦ୍ଧକେ ହାରି ଦେଇଥିଲା। ହାରି ଦେଇଥିଲେ। ଯେତେବେଲେ ଆମର ଯଦୁବଂଶ ବିନାଶ ହେଇଗଲୁ, ସେ ଟାଇମରେ ଉଷାବତୀ ଗର୍ଭବାସରେ ଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। କିଏ ବଞ୍ଚିଥିଲା ତାର ନାଁ କହ ବୋଲୁଥିଲେ। ଆଗୋ ଉଷାବତୀ ଗର୍ଭୁ ଯେଉଁ ପୁତ୍ର ଜନ୍ମ, ବଜ୍ରନାଭ ନାମ ତାର। ଉଷାବତୀ ଗର୍ଭୁ ଯେଉଁ ପୁତ୍ର ଜନ୍ମ, ବଜ୍ରନାଭ ନାମ ତାର। ଦ୍ୱାରିକା ରାଜ୍ୟରେ ରାଜନ କରିଲେ, ଦ୍ୱାରିକା ରାଜ୍ୟରେ ରାଜନ କରିଲେ, ଅଭିଷେକ କରିଲେ ଅର୍ଜୁନ ରାଧା ମାଇଁ। ପଢ଼ ନୃସିଂହ ପୁରାଣ, ପଢ଼ ନୃସିଂହ ପୁରାଣ ରାଧା ମାଇଁ, ଏଠୁ କଲା ରଚନ। ସଖା, ଉଷାବତୀ ଗର୍ଭ ଯେଉଁ ପୁତ୍ର ଜନ୍ମ ହେଲା ରେ ବାବୁ, ତାର ନାଁ ବଜ୍ରନାଭ ବୋଲି ନାଁ ଦେଇଥିଲେ। ଆମର ତ ଗୌରକୁଲ ସବୁ ସାଫ ହେଇକି ମରି ଯାଇଛୁଁ। ଯେତେବେଲେ ବଜ୍ରନାଭ ଜନ୍ମ ହେଲା, ସେଇ ବଜ୍ରନାଭକେ ଦ୍ୱାରିକାର ରାଜା ଅର୍ଜୁନ କରିଥିଲେ। ବଜ୍ରନାଭ ଯେତେବେଲେ ଜନ୍ମ ହେଲା, ଆମର ଗୌରକୁଲ ଫେର୍ ଜାତ ହେଲା। ସବୁ ଜାଗାରେ ଆମର ଗୌରକୁଲ ଅଛନ୍। ଫେର୍ ଯେତେକେ ସେତେ ବଲ। ଯେତ୍କି ମରିଥିଲୁ ସେତ୍କି ଫେର୍ ହେଇଗଲେ। ଯଦି ଅବିଶ୍ୱାସ ଲାଗୁଛେ ବେଲେ ନୃସିଂହ ପୁରାଣକେ ଦେଖ, ଏଇଟା ଅଛି। ହେଲା କେଁ ଟିକେ ପଚରା ତ। ନା ଲୋ ବହୁ। ଇହାଦେ ହେଲା। ନା ଲୋ ନନୀ। ମା, ହେଲାନ ଯେ 3 ବଜାନୁ ଆସ୍ଲନ। ମା, ବେଲେ ତୁମର ମା ଘରେ ତୁମକେ ଖୁଜୁଥିବେ, ସକାଲ ପେଲାନ ଯ ଜନ ବଲ। ବାବୁ ଗୋ। କାଁ ହେଲା ଗୋ? ମା, ତୁମର ମା ତମକେ ନୁରୁଥିବେ ଗୋ। ତୁମର ଘରକେ ଯନ, ସକାଲ ହେଲାନ। ସକାଲ ହେଲାନ ଗୋ।